ଦୁଲହନ ପିନ୍ଧି ବେଲେ ପିନ୍ଧି ପାରବା ଆରୁ ପାର୍ଟି ୱେର୍ କରି ବେଲେ ବି କରି ପାରବେ। ପୁରା ତ ୱାର୍କ ଦେଖୁନ୍, ତାର ବର୍ଡର ୱାର୍କ ମାନେ। ଆଚ୍ଛା, ନର୍ତ୍ତକୀ ୱାର୍କ ଟାଇପର ଅଛେ ଦେଖୁନ୍। ଦେଖୁନ୍, ପାଖୁ ଦେଖିଲେ ଜଣା ଯାଉଛି ନର୍ତ୍ତକୀ ୱାର୍କ। ଦେଖୁନ୍, ଦାଣ୍ଡିଆ କରୁଛନ୍। ଦାଣ୍ଡିଆ ୱାର୍କ ଅଛେ। ଦାଣ୍ଡିଆ ୱାର୍କ। ବଢ଼ିଆ ଦିଶୁଛେ, ତାର ଗ୍ଲେଜ୍ ଦେଖୁଛନ୍ କି ନି? ପୁରା ସେ ଦୁଲହନ ପିନ୍ଧିଥିବା ବେଲେ ମାନେ ଫଟୋଗ୍ରାଫିରେ ବଢ଼ିଆ ଆସବା। ଫଟୋଗ୍ରାଫିରେ ଦେଖୁନ୍, ଲାଇଟ୍ ଯଦି ଟିକେ ପଡ଼ି ଯାଉଛେ କି ନି ତା ଶାଢ଼ୀ ଉପରେ, କେନ୍ତା ଦିଶୁଛେ ଦେଖୁନ୍, ଟିକେ ଟିକେ ସେକ୍ କରି ଦେଖୁନ୍, ଦେଖୁନ୍, ଦେଖୁଛନ୍ କେନ୍ତା ଲାଗୁଛେ ଯେ। ଗ୍ଲେଜ୍ ତାର ଅଲଗା। ଗ୍ଲେଜ୍ ତାର ଅଲଗା। 2000 ଟଙ୍କା ଶାଢ଼ୀର ଦାମ। 2000 ଟଙ୍କା। ଦେଖୁନ୍ କେତେ ହେଭି। ଏଟା ମୋତି ୱାର୍କ ଶାଢ଼ୀ ହେ। ଏ ସବ୍ ସିଙ୍ଗଲ ସିଙ୍ଗଲ ପିସ୍ ହେ। ଏଟା ତ ପୁରା ଯାହାର ଅର୍ଡର ପହଲା ଆସଲା, ସରିଗଲା ଶାଢ଼ୀ। ଏଟା ସେ ଆମର ଇଣ୍ଡିଆ ବାହାରର ଶାଢ଼ୀ ବାଇ ଦେଇଛେ ଦେଖୁନ୍ ଏଟା। ହଁ, ୟୁନିକ୍ କଲର ମାନେ, ଡିଫରେଣ୍ଟ କଲର ଟିକେ। ଆଉ ଡିଫରେଣ୍ଟ ଡିଜାଇନ ଦେଖୁନ୍, ମୋତିର କେନ୍ତା ୱାର୍କ ହେଇଛେ ଦେଖୁନ୍। ଶାଢ଼ୀ ଏ କଲେକ୍ସନ ମାନେ ଖୋଜବେ ବେଲେ କାହିଁ ନା ପାନ୍। ଦେଖୁନ୍, ଏନ୍ତା କଲେକ୍ସନ ଆମର ସମ୍ବଲପୁରରେ ମିଲୁଛେ, ଗୋଲବଜାର ହିଁ ମେହେର ଶାଢ଼ୀ ନୁ। ବହୁତ ପୁରା ପ୍ରିମିୟମ ଲାଗୁଛେ, ତାର ମେଟେରିଆଲ ବି ସବକନୁ ଅଲଗା ଲାଗୁଛେ ପିନ୍ଧି। ପୁରା ନୂଆ କପଡ଼ା ମାନେ ଏଟା ସବୁ। ସବୁ ନୂଆ ନୂଆ କପଡ଼ା। ନେଟ୍ ବାଗି ଦିଶୁଥିବା, ନେଟ୍ ନୁହେଁ। ନୁହେଁ, ଏଟା ଦେଖୁନ୍, ନେଟ୍ ବାଗି ଦିଶୁଛେ, ଲେକିନ୍ ନୁହେଁ ସେ। ହଁ। ଏଟା ଦାମଟା କାଣା ଆସବା? 3150। ଦେଖୁନ୍, ଏତ୍କି ମୋତିର ହେଭି କାମ ଥାଇକରି 3150। ଦେଖୁନ୍, ବ୍ଲାଉଜରେ ବି ଏନ୍ତା ମୋତିର ୱାର୍କ ହେଇଛେ। ଏ କଲେକ୍ସନ ବି ବେଷ୍ଟ ଲାଗଲା କଲେକ୍ସନ, ଯେନ୍ ମାନେ ବି ନେବା ଲାଗି। ଏଟା ଗୁଟେ ଦେଖୁନ୍। ପୁରା ପ୍ରିମିୟମ କଲେକ୍ସନ ଦେଖୁନ୍। ନୂଆ ଲଞ୍ଚ ଅଛେ, କପଡ଼ା ନୂଆ ବାହାରିଛେ। ଆର୍ ମତେ ବି ପୁରା ଦେଖୁନ୍, ସେ ହିଁ ପସନ୍ଦ ଲାଗିଗଲା। ଦେଖୁନ୍, ଏତ୍କି କ୍ୱାଲିଟି ଅଛେ। ଆର୍ କେନ୍ତା ଦିଶୁଛେ ଟିକେ ଦେଖେଇ ଦଉଛେ ଆପଣଙ୍କୁ, ପାଖୁ ଦେଖିଦେଲେ ଆପଣ ଜାନିପାରବେ। ଏଟା ବି 350 ଟଙ୍କା। କଲର ଚାର୍ଟ ମାନେ ମିଲବା। କଲର ଚାର୍ଟ ବି ମିଲବା। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆପଣମାନେ ସମ୍ବଲପୁରୀ ଶାଢ଼ୀର ତ ଭିଡିଓ ବହୁତ ଦେଖସନ୍, ଆଉ ଆପଣମାନେ ଆମେ ଦୁଇ ଚାରଟା ଭିଡିଓ ଆଗରୁ ଛାଡ଼ଲା ନା ଫ୍ୟାନ୍ସି ଶାଢ଼ୀର, ଆଉ ସେଟା ବି ଆପଣମାନେ ଯେତ୍କି ପସନ୍ଦ କରୁଛନ୍, ଆଉ ଆପଣଙ୍କର ଡିମାଣ୍ଡ ଦେଖିକରି ଫେର୍ ପହଞ୍ଚି ଗଲି ନା ଦିୱାଲୀର ଖାସ୍ ଅଫର୍ ନେଇକରି। ଆଉ ଆଗକେ ତ ଛଟ୍ ପୂଜା ବି ଆସୁଛେ, ଆଉ ଫ୍ୟାନ୍ସି ଶାଢ଼ୀ ମାନେ ବହୁତ ପରଚେସ୍ କରସନ୍, ଆଉ ନୂଆ ନୂଆ କଲେକ୍ସନ୍ ଏରାଇଭ୍ ହେଇଛେ, ଆଗକେ ବି ବିହା ସିଜନ୍ ଆସୁଛେ, ସେଥିଲାଗି ବୋଲି ସ୍ପେଶାଲ ଭିଡିଓଟେ ହେବା, କେନ୍ତା କ୍ୱାଲିଟିର ଫ୍ୟାନ୍ସି ଶାଢ଼ୀ ଅଛେ, କେତେ ପ୍ରାଇସ୍ ମିଲୁଛେ, ଚାଲୁନ୍ ଦେଖମା। ତ ଭିଡିଓକେ ବିନା କାଟିକରି ଏଣ୍ଡ ତକ ଦେଖୁନ୍। ସମ୍ବଲପୁର ମେହେର ଶାଢ଼ୀ ନୁ ଦେଖମା ଚାଲୁନ୍, ଫ୍ୟାନ୍ସି ଶାଢ଼ୀ, ଏକ ସେ ଏକ କ୍ୱାଲିଟି ଫ୍ୟାନ୍ସି ଶାଢ଼ୀ। ଆଉ ତାଙ୍କରନୁ ତ ଜାନିଛନ୍ 200-300 ଟଙ୍କାରୁ ଫ୍ୟାନ୍ସି ଶାଢ଼ୀ ଷ୍ଟାର୍ଟ ହେଇଯାସି। ତ ଯାଉଁ କେନ୍ତା ଶାଢ଼ୀ ଅଛେ ତାଙ୍କରନୁ ପଚରାମା। ତ ଚାଲୁନ୍ ଭିଡିଓ ବିନା ଡେରି ଷ୍ଟାର୍ଟ କରମା ଆଉ ଦେଖମା ଫ୍ୟାନ୍ସି ଶାଢ଼ୀ। ଏଟା ଦେଖୁନ୍, ସମ୍ବଲପୁର ଗୋଲବଜାର ଯେନ୍ ଫ୍ଲାଇଓଭରଟା ଅଛେ। ଏ ଜୁଲି। ଆପଣ ଜାନ ଦେଖୁଥିବେ ସେ ଆଗକେ ରହେଲା ଦୁର୍ଗା ମନ୍ଦିର। ଆର୍ ଦୁର୍ଗା ମନ୍ଦିର ଜନା ପଡୁଛେ ନି, ଆପଣଙ୍କୁ ଦେଖେଇ ଦଉଛେ, ହେଟା ଦେଖୁନ୍ ଦୁର୍ଗା ମନ୍ଦିର। ଏଇଟା ହେଲା ଦୁର୍ଗା ମନ୍ଦିର। ଦେଖୁନ୍, ଦୁର୍ଗା ମନ୍ଦିରନୁ ହେ ରାସ୍ତାରେ ଯେନ୍ ଲାଗି ଅଛେ, ଆସବେ। ଆଉ ଏଇଟା ଦେଖୁନ୍, ଟିକେ ଆଗକେ ଆସଲେ କି ଏଇଟା ଦେଖୁନ୍ ମେହେର ଶାଢ଼ୀ ଯେନ୍ ସପ୍ଟା ଅଛେ, ଏଇଟା ହେଲା ତାଙ୍କର ସପ୍। ଆପଣ ବେଶୀ ଦୁରିଆ ନାଇଁ, ଏଇଟା ଦେଖୁନ୍, ତାଙ୍କନୁ ଯାଉଁ ଡାଇରେକ୍ଟ ପଚରାମା, କିଛି ଏନ୍ତା ପ୍ରକାର ଅଛେ ସପ୍ଟା। ଭିତରକେ ଆସଲା ପରେ କିଛି ଏନ୍ତା ପ୍ରକାର ଦେଖବେ ଇଣ୍ଟରଫେସଟା। ଦୋକାନ ଦେଖୁନ୍, କିଛି ଏନ୍ତା ପ୍ରକାର ସଜା ହେଇଛେ, କେତେ ବଢ଼ିଆ ଲାଗବା। ଦେଖୁନ୍, ଆପଣମାନେ ସବୁ ପ୍ରକାର କଲେକ୍ସନ ଆନି ପାଇପାରିବେ। ଦେଖୁନ୍, ତାଙ୍କୁ ପାଇପାରିବା। ତ ନାନୀ, ଫେରକା ସ୍ୱାଗତ ଆମର ଚ୍ୟାନେଲରେ। ନମସ୍କାର। ଆପଣଙ୍କର ନାଁ ଆଉ ଦୁକାନର ନାଁ ଆଉ ଆଡ୍ରେସ କହିଦଉନ୍ ଫେରକା। ମୋର୍ ନାଁ ମଞ୍ଜୁଲତା ମେହେର, ଆମର୍ ଦୁକାନର ନାଁ ମେହେର ଶାଢ଼ୀ। ଗୋଲବଜାର ଛକେ ଆମର୍ ଦୁକାନ ଅଛେ। ଗୋଲବଜାର ଛକେ ଯେନ୍ ମୁଇଁ ରାସ୍ତାଟା ଦେଖାଲି, ହେ ବାଟୁ ହେଇକରି ଆସିପାରବେ। ଆର୍ ଯେନ୍ ମାନେ ବି ଜାନି ନା ପାରବେ, ଉପରେ ଦିଆହେଇଥିବା ନମ୍ବରରେ କଲ୍ କରବେ ଯେ ଆପଣଙ୍କୁ ଡାଇରେକ୍ସନ ଦିଆହେବା। ଏଇଟା ତ ଯେନ୍ ମାନେ ଆସବେ ଦୁକାନକେ, ଅନଲାଇନ ବି ପଠାସନ୍ କି ନାଇଁ? ହଁ, ଅନଲାଇନ ଅଫଲାଇନ ସବୁ। ସବୁ ପଠାସନ୍। ହଁ। ଆଉ ଆଜିକା କେନ୍ କେନ୍ ଭେରାଇଟି ହେଇଛେ? ଆଜି କମ୍ରୁ ବେଶୀ, ବିହାଘରିଆ ବି ଷ୍ଟାର୍ଟ ହେଇଗଲାନ ତ। ସେଥିରେ ବି ପୁରା ନୂଆ ନୂଆ କଲେକ୍ସନ ଅଛି। ନୂଆ ନୂଆ କଲେକ୍ସନ ଆସିଛେ, ସବୁ ଦେଖମା। ତ ଯାଉ, ବିନା ଡେରି ଷ୍ଟାର୍ଟ କରମା ଆଉ ଦେଖମା। ତ ଯାଉ, ତ ଦାଦା, ଫେରକେ ସ୍ୱାଗତ ଆମର ଚ୍ୟାନେଲରେ। ନମସ୍କାର ଆଜ୍ଞା। ଆଉ ତ ଆଜି କେନ୍ କେନ୍ ଭେରାଇଟି ଦେଖମା, ଆପଣଙ୍କର ନାଁ ବି ଟିକେ କହିଦଉନ୍। ମୋର୍ ନାଁ ହେଲା ଗିରୀଶ ମେହେର। ଆଜି ଦେଖମା ସେ କମ୍ ଦାମରୁ ଧରିକିରି ବେଶୀ ଦାମ ତକ୍ ବ୍ରାଇଡାଲ କଲେକ୍ସନ, ମାନେ ଯେନ୍ ବ୍ୟବହାର ପତ୍ର ଦେବାର୍ ଲାଗି କମ୍ କମ୍ ଦାମରେ ବି ଶାଢ଼ୀ ମାନେ ଯେନ୍ଟା ଯେନ୍ଟା କି ତାର ବହୁତ ପସନ୍ଦ କରସନ୍। ଆଗକେ ତ ବିହା ସିଜନ ଅଛେ। ଅଛି। ଆପଣଙ୍କର ଭିଡିଓ ଦେଖିକି ବହୁତ ପସନ୍ଦ କରସନ୍। ତ ହେନ୍ତା ଭେରାଇଟି ଦେଖଉନ୍ ଯେ ଫିର୍ ଯେନ୍ତା ତାର ଭିଡିଓ ଦେଖିଲେ କି ଘିନବାର ମନ ଲାଗବା। ଠିକ୍ ଅଛି। ହେନ୍ତା କଲେକ୍ସନ ଆସିଛି ନାଇଁ? ଆଗରନୁ ପୁରା ସେପାରେଟ କଲେକ୍ସନ, ଗୁଟେ ବି ସେମ୍ ପିସ୍ ନାଇଁ ପାଉନ୍। ପୁରା ଡିଫରେଣ୍ଟ। ପୁରା ଡିଫରେଣ୍ଟ। ତ ଯାଉ। ଗୁଟେ ବି ସେମ୍ ଡିଜାଇନ ନାଇଁ ମିଲେ ଆପଣଙ୍କୁ। ବିନା ଡେରି କରି ଷ୍ଟାର୍ଟ କରମା। ଓକେ। ଏଇଟା ଆଜ୍ଞା 300 ଟଙ୍କା। 300 ଟଙ୍କାରୁ? ଆଜ୍ଞା। ଦେଖୁନ୍ କେତେ ବଢ଼ିଆ, ଦେଖୁନ୍, ଆଜିକା ଆରମ୍ଭ କଲେନ ମାତ୍ର 300 ଟଙ୍କାରୁ। ଦେଖୁନ୍ କେତେ ବଢ଼ିଆ ଲାଗୁଛେ ଫ୍ୟାନ୍ସି ଶାଢ଼ୀ ଏଇଟା। ଦେଖୁନ୍, ଏକ୍ସକ୍ଲୁସିଭ ଫ୍ୟାନ୍ସି ଶାଢ଼ୀ ସମ୍ବଲପୁର ଗୋଲବଜାରରୁ। ଏଇଟା ମେହେର ଶାଢ଼ୀ ନୁ ଦେଖୁଛା। 350 ଟଙ୍କା। ଏଇ ସବୁ ଶାଢ଼ୀ ଆପଣ ଅନଲାଇନ ବି ମଗେଇ ପାରବେ। ଅନଲାଇନ ବି ମଗେଇ ପାରବେ ଆରାମସେ। ଏଇଟା 350 ଟଙ୍କାରେ। ଦେଖୁନ୍ କ୍ୱାଲିଟି ବହୁତ ବଢ଼ିଆ ଲାଗୁଛେ। ତାରପରେ ଦେଖମା। ଏଇଟା ବି 350 ଟଙ୍କା। କଲର ଚାର୍ଟ ମାନେ ମିଲବା। କଲର ଚାର୍ଟ ବି ଆଭେଲେବଲ ଅଛେ। ଦେଖୁଛୁ। ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, କଲର ଚାର୍ଟ ବି ଆଭେଲେବଲ ଅଛେ ଏଟାର। ଆଉ ସବୁ ଶାଢ଼ୀର ତ ପ୍ରାଇସ୍ ମାନେ ଆପଣଙ୍କୁ କୁହା ହଉଛେ। ଏଇଟା 300 ଟଙ୍କା ଆସବା। ଭଲ୍ୟୁମ୍ ଦେଇକରି ଶୁଣୁଦେବେ। ଏଟା ତିନିଟା କଲର ଆହୁରି ବି ଅଛେ। ଆଉ ଗୁଟେ ସ୍ପେଶାଲ ବେଶୀ ଆଟ୍ରାକସନ ଥିଲା, ବହୁତ ଚଲଲା ଏଇ ଡିଜାଇନଟା। ଏଇ ଡିଜାଇନଟା। ଆଉ ଦିଶୁଛେ ବି ଏନ୍ତା ପୁରା, ଦେଖୁନ୍। ଆଜ୍ଞା, ଆଜ୍ଞା। ସାଇନି। କେତେ ଗର୍ଜିୟସ୍ ଲାଗୁଛେ ଦେଖୁନ୍ ଏଟା। ଦେଖୁନ୍, 280 ଟଙ୍କା। ମାତ୍ର? ମାତ୍ର 280 ଟଙ୍କା। 280। ଦେଖୁନ୍, ୱାର୍କ ଟିକେ ଦେଖୁନ୍। ଆଉ ଏଇଟା ଦେଖୁନ୍, ଆଁଚଲରେ ଦେଖୁନ୍ କେନ୍ତା ପୁରା ୱାର୍କ ପାଇବେ। ଷ୍ଟୋନର ୱାର୍କ ହେଇଛେ, ବହୁତ ବଢିଆ ଲାଗୁଛେ। 280 ଟଙ୍କା କହିଲେ ବି କିଏ ବିଲିଭ ନାଇଁ କରନ୍। ଦେଖୁନ୍ ତାଙ୍କର ଶାଢ଼ୀ, ତାଙ୍କର ଇ କଲେକ୍ସନ ମାନେ ବି, ବ୍ଲାଉଜ ପିସ୍ ବି ଦେଖୁନ୍, ଡିଜାଇନର ବ୍ଲାଉଜ ପିସ୍। ଏଟା ବନ୍ଧେଜ କଲେକ୍ସନ ଅଛି ସବ୍। ହଁ, ଦେଖୁନ୍। 350 ଟଙ୍କା। 350 ଟଙ୍କାରେ ଦେଖୁନ୍, ଗର୍ଜିୟସ୍ ଲାଗୁଛେ। ହଁ। 300 ଟଙ୍କା ଏଟା। 300 ଟଙ୍କା ଦେଖୁନ୍। ଦେଖୁନ୍ ଶାଢ଼ୀ। ଅନବିଲିଭେବଲ ପ୍ରାଇସରେ ଦେଖୁନ୍। ଫ୍ଲାୱାର ପ୍ରିଣ୍ଟ ହେଇକିରି ଅଛି, ଆଉ ତାର ପିକକର ମୋର ଚୁଲ ଅଛି। ଆଉ ଏଟା ବ୍ଲାଉଜ ପିସ୍। ଏଟା ବ୍ଲାଉଜ ପିସ୍ ଏଟା? ଏଟା ବ୍ଲାଉଜ ପିସ୍ ଆସବା। ସବୁ ଶାଢ଼ୀରେ ବ୍ଲାଉଜ ପିସ୍ ପାଇବେ। ଡିଜାଇନର ବ୍ଲାଉଜ ପିସ୍ ଥାଇକି ଦେଖୁନ୍। ସବୁ ଶାଢ଼ୀରେ ବ୍ଲାଉଜ ପିସ୍ ପାଇବେ। 350 ଟଙ୍କାରେ ଗର୍ଜିୟସ୍ ଲାଗଲା କଲେକ୍ସନଟା। ତାପରେ ଦେଖମା। ଆଜକା ପୁରା ନୂଆ ଫ୍ରେଶ କଲେକ୍ସନ, ପୁରା ବିହାଘରିଆ କଲେକ୍ସନ ଦେଖୁନ୍। ବହୁତ କମ ଦାମରେ ବହୁତ କ୍ୱାଲିଟି ବାଲା ଶାଢ଼ୀ ମାନେ। ଏଟା ଦେଖୁନ୍। ଏଟା ଦେଖୁନ୍, 450 ଟଙ୍କା। 450 ଟଙ୍କା ଦେଖୁନ୍। ଇତାର ବି ତିନଟା କଲର ଆଉର ଅଛେ। ଆଉ ତାର ଧଡ଼ି ବି ଦେଖୁନ୍, ସମ୍ପୂର୍ଣ୍ଣ ଡିଫରେଣ୍ଟ ଅଛେ। ଲେସ୍ ଧଡ଼ି ବୋଲସନ୍ ଇତାକେ। ଲେସ୍ ଧଡ଼ି ବୋଲା ଯାଉଛେ, ଆଉ ଦେଖୁନ୍। ତାର ଆଁଚଲ, ବଡିରେ ଦେଖୁନ୍, ଏଥି ବି ବ୍ଲାଉଜ ବି ଆସିବା, ମ୍ୟାଚିଂ ବ୍ଲାଉଜ ପିସ୍। ଏଟା ଗୋଟେ। ତାପରେ ଫିର ଡ୍ରାଏ ୱାଶ କରବାର ଲାଗି କରିଦେବେ। ଘରେ ଧୁଇଲେ କଲର ଯିବା। ଏଟା ଦେଖୁନ୍, 350 ଟଙ୍କା। ସମ୍ବଲପୁରୀର ବର୍ଡର ପାଇବେ। ଏଟା ସମ୍ବଲପୁରୀ ବର୍ଡର ଦେଖୁନ୍, ସମ୍ବଲପୁରୀ ଇନ୍ସପାୟାର ସପ୍ତା ବାଲା ଦେଖୁନ୍, ଧଡ଼ିରେ ଅଛେ। ବହୁତ ବଢିଆ ଦିଶୁଛେ ବି। 350 ଟଙ୍କା। 350 ଟଙ୍କାରେ ଫିର ପାଇ ଯାଉଛନ୍। ଦେଖୁନ୍, ଆଜ୍ କମ ଦାମରେ ଦେଖୁନ୍ ପୁରା ବଢିଆ ଭେରାଇଟି। ତାନୁ ଟିକେ ଉପରକେ ଯିମା ଇହାଦେ। ତାହାରୁ ଉପର ରେଞ୍ଜକେ ଯିମା। ଦେଖୁନ୍। ଆଉ ଏଟା ଦେଖୁନ୍ କେତେ କଲରଫୁଲ ଲାଗୁଛେ, କେତେ ବଢିଆ ପୁରା ପ୍ରିଣ୍ଟ ଦେଖୁନ୍, ବଢିଆ ପ୍ରିଣ୍ଟ ଟିକେ ଦେଖୁନ୍। ଏଟା ତାର ମାନେ ଟ୍ରେଣ୍ଡିଂ ପ୍ରିଣ୍ଟ ମାନେ ବହୁତ ଏଟା ପତଲା ବର୍ଡର ଉପରେ ଆସୁଛେ ଇହାଦେ। ଆପଣ ସିଲେକ୍ଟିଭ ପିସ୍ ମାନେ ସବୁ। ସିଲେକ୍ଟିଭ ପିସ୍ ମାନେ ଦେଖୁନ୍। ଏଟା ମାତ୍ର 630 ଟଙ୍କା। 630 ଟଙ୍କା ଦେଖୁନ୍, ଏତାର with blouse piece. With blouse piece. Print colour different ପାଇବେ। ଦେଖୁନ୍, 630 ଟଙ୍କାରେ ଏଟା ପାଇଯିବେ। ଏଟା ଗୋଟେ କଲେକ୍ସନ ଦେଖୁନ୍। ଏଟା ଗୋଟେ ଦେଖୁନ୍। ଏଟା ତ ପୁରା ଭିଡ ଭିତରେ ବି ବାରି ହେଇଯିବେ। ଓ, ପୁରା ସେପାରେଟ କଲେକ୍ସନ, କଲର ଚାର୍ଟ ଦେଖୁଛନ୍ କି ନି? ପୁରା ଏକ ନମ୍ବର। ବର୍ଡର ଦେଖୁନ୍, ପୁରା ନୂଆ ଅଛି, ଷ୍ଟୋନ ବର୍ଡର ହେଇକିରି ଅଛି। ପୁରା ଦେଖୁନ୍, ସେ ପତ୍ତାର ଡିଜାଇନ ହେଇଛେ। ପତର ପତର ବାଗି ଡିଜାଇନ। ପତର ପତରର ପୁରା ପ୍ରିଣ୍ଟ ଗୋଟେ ଅଛେ, ବଢିଆ ଲାଗୁଛେ। 760 ଟଙ୍କା। 760 ଟଙ୍କାରେ, ଏତେ ବି ବ୍ଲାଉଜ ପିସ୍ ଆସିଯିବା। ବଢିଆ ଲାଗୁଛେ। ତାରପରେ ଦେଖମା। ଏଟା ଶାଢ଼ୀ ଦେଖ। ଏଟା ଗୁଲାପ ଫୁଲ ଡିଜାଇନରେ ଅଛେ। ଫ୍ଲାୱାର ପ୍ରିଣ୍ଟ ଉପରେ ଅଛେ। Flower print. ଆର୍ ଧଡ଼ି ବି ଦେଖୁନ୍, ସବକନୁ ଡିଫରେଣ୍ଟ। ତାର ବ୍ଲାଉଜ ବି ୱାର୍କ ଦେଇଛେ। ଆମେ ଚାରଟା ପାଞ୍ଚଟା ଭିଡିଓ ବନାଲୁ, ଦେଖୁନ୍, ସବୁ କଲେକ୍ସନ ସବକନୁ ଡିଫରେଣ୍ଟ, କି କାହାର କନୁ ମ୍ୟାଚ୍ ନାଇଁ ହେବା। ଆର୍ ଏଟା ତ ଆମେ ଭିଡିଓରେ ଲିମିଟେଡ ଦେଖାସୁଁ, ଆର୍ ଆସବେ ବେଲେ ଆଉ ବି ଡିଜାଇନ ମାନେ ଦେଖି ପାରବେ, ବହୁତ ଗୁଡେ ଡିଜାଇନ ଅଛି। ବହୁତ ଡିଜାଇନ ଅଛି। ଲିମିଟେଡ ଶୋ କରୁଛୁ, ଭିଡିଓଟା ଲମ୍ବା ହେଇଯିବା ବୋଲି। ଲେକିନ ଆମେ ଆସବେ ବେଲେ ଭିଜିଟ କରିଲେ। ଏଟା ମାତ୍ର 950 ଟଙ୍କା। 950। ଦେଖୁନ୍, କେଡେ ବଡ ପୁରା ସେ ସିଲ୍କ ଶାଢ଼ୀ ବାଗି ଦିଶୁଛେ, ଦେଖୁନ୍। ବ୍ଲାଉଜରେ ଫିର ୱାର୍କ ଅଛି। ବ୍ଲାଉଜରେ ୱାର୍କ, ଡିଜାଇନର ବ୍ଲାଉଜରେ ବଢିଆ ଲାଗଲା। ଏଟା ଆଉ ଗୁଟେ ପ୍ରିଣ୍ଟ ଦେଖୁନ୍। କଲର ଚାର୍ଟ ଦେଖୁନ୍, ବଢିଆ ଆସବା ପୁରା। ମାତ୍ର 720 ଟଙ୍କା ଏଟା। 720 ଟଙ୍କାରେ ଦେଖୁନ୍ କେତେ ବଢିଆ ଦିଶୁଛେ ଏ ଶାଢ଼ୀଟା। ଆଉ ଏଟା ଦେଖୁନ୍, ଏଟା ବି ବର୍ଡର ଷ୍ଟୋନ ରହିଛେ, ଷ୍ଟୋନରେ ବର୍ଡର ଆସବା। ଷ୍ଟୋନ ବର୍ଡରର ଗର୍ଜିୟସ୍ ଲାଗୁଛେ। ତାରପରେ ଦେଖମା। ଏଟା ଗୁଟେ। ଏଟା ଗୁଟେ ଦେଖ ଶାଢ଼ୀ। ଏଟା ବି ଗୁଟେ ଦେଖୁନ୍ ନୂଆ ଷ୍ଟାଇଲର। ଆଉ ଏଟା ଶାଢ଼ୀ ଅରେଞ୍ଜ ଆରୁ ପିଙ୍କ କମ୍ବିନେସନ ଆସବା, ୟେଲୋ କଲର ବି ଆସବା। ବିହାଘରିଆର ଖାସିୟତ କଲେକ୍ସନ ଦେଖୁନ୍, ଅରେଞ୍ଜ ଆଉ ପୁରା ଅଲଗା ପାଇବେ। ପୁରା ସେ ଟିସୁ ବାଗି ଏଟା ଲାଗୁଛେ ଦେଖୁନ୍। ହଁ, ସାଇନିଂ ହେ, ଡେଲି ୟୁଜ ଏଟା, ଡେଲି ୟୁଜ କରବେ। ପୁରା ଟିସୁ ବାଗି ଦେଖୁନ୍, ଗୁଟେ ସାଇନ୍ ଟା ଆଉଛେ, ବଢିଆ ଲାଗୁଛେ ଡେଲି। ନୂଆ କପଡ଼ା ଲଞ୍ଚ ଅଛେ ଏଟା। ନୂଆ କପଡ଼ା। 900 ଟଙ୍କା ଏଟା। 900 ଟଙ୍କାରେ ଦେଖୁନ୍, ଜବରଦସ୍ତ ଲାଗୁଛେ। ଆପଣମାନେ ଘିନି ପାରବେ ସମ୍ବଲପୁର ମେହେର ଶାଢ଼ୀରୁ। ଆଉ ତାଙ୍କର ଦୁକାନର ତ ଜାନିଥିବେ, ଆମେ ଭିଡିଓ ଷ୍ଟାର୍ଟିଂରେ ବତେଇ ଦେଉଛୁ। ଆଡ୍ରେସଟା ହଉଛେ ସମ୍ବଲପୁର ଗୋଲବଜାର, ନିୟର ଦୁର୍ଗା ମନ୍ଦିର। ଆଉ ଆପଣମାନେ ଯଦି ଜାନି ବି ନା ପାରଲେ, ଉପରେ ଦିଆଯାଇଥିବା ନମ୍ବରରେ କଲ୍ କରିବେ। କଲ୍ କରିଦେବେ, ଆନି ପକାମୁ ତାଙ୍କୁ ଯାଇକରି, ବାଇ ଚାନ୍ସ ନାଇଁ ଜାନି ପାରଲେ। ଆପଣଙ୍କୁ ରିସିଭ୍ କରିକି ଆନବେ, ଆଉ ସବୁ ଦେଖି ନେଇ ପାରବେ। ଆଉ ଅନଲାଇନ୍ ମଗାଲେ ବି ତ ପଠାସନ୍ ଏଟା। ଅନଲାଇନରେ ପଲେଇ ଯିବା। ଆପଣ ଯେନ ଥିଲେ ବି ଦେଖିକି ଅନଲାଇନ୍ ବି ମଗେଇ ପାରବେ। ଏଟା ଗୁଟେ ଡିଜାଇନ ଦେଖୁନ୍। ଏଟା ଗୁଟେ ଡିଜାଇନ ଦେଖୁନ୍, ଧଡ଼ି ବି ଦେଖୁନ୍, ଗୁଟେ ଡିଫରେଣ୍ଟ ଏମ୍ବ୍ରଏଡରୀ ଅଛି, ବ୍ଲାଉଜରେ ବି ୱାର୍କ ପାଇବେ। ବ୍ଲାଉଜରେ ବି ୱାର୍କ ଅଛି। ଡିଜାଇନର ବ୍ଲାଉଜ ପିସ୍ ବି ଅଛି। ବଢିଆ ଲାଗୁଛେ। ଏଟା 1080 ଟଙ୍କା। 1080 ଟଙ୍କାରେ ଦେଖୁନ୍, ଗର୍ଜିୟସ୍ ଲାଗ୍ବା କଲେକ୍ସନଟା। ତାରପରେ ଦେଖମା, ଏକ ସେ ଏକ କଲେକ୍ସନ, ଏକ ସେ ଏକ ପ୍ରାଇସରେ ଆପଣମାନେ ଘିନି ପାରବେ। ଫ୍ୟାନ୍ସି ଶାଢ଼ୀ ଦେଖୁନ୍, ତାଙ୍କନୁ 300-400ରୁ ଷ୍ଟାର୍ଟ ହେଇକରି ବହୁତ କ୍ୱାଲିଟି। ବହୁତ କ୍ୱାଲିଟି। ଆପଣ 1500, 2000 ଖାଲି ଡେଲି ୟୁଜ୍ ବେଲେ ବି ରଖିଥିସୁଁ। ଫ୍ୟାନ୍ସି ଉପରେ। ଫ୍ୟାନ୍ସି ଉପରେ। ଡେଲି ୟୁଜ୍ ଆସବା ସେଲେ। ଦିଶୁଥିବା ଫ୍ୟାନ୍ସି। ଏଇଟା ଦେଖୁନ୍ ଗୁଟେ। କେତେ ବଢ଼ିଆ ଲାଗୁଛେ ଦେଖୁନ୍। ଇନ ବି ଷ୍ଟୋନ୍ ବର୍ଡର ଅଛେ ଇହାଦେ। ଷ୍ଟୋନ୍ ବର୍ଡର ଅଛେ। ଡେଲି ୟୁଜ୍‌ରେ ବି ନୂଆ ନୂଆ ଲଞ୍ଚ ହଉଛେ ଷ୍ଟୋନ୍ ବର୍ଡର, ଦେଖୁଛନ୍ କି ନି? ଚିକ୍ ଚିକ୍ କରୁଥିବା। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଷ୍ଟୋନ୍ ବର୍ଡର ଉପରେ ଡେଲି ୟୁଜ୍‌ରେ। 760 ଟଙ୍କା ଏଇଟା। 760 ଟଙ୍କା। ଆଉ ତାଙ୍କର ଦୁକାନରେ ତ ଫ୍ୟାନ୍ସି ଶାଢ଼ୀ ତ ଆଭେଲେବଲ୍ ରହୁଛେ, ଆଉ ସମ୍ବଲପୁରୀ ଶାଢ଼ୀର ବି କଲେକ୍ସନ୍ ଆଭେଲେବଲ୍ ରହୁଛେ। ଆପଣମାନେ ଯଦି ଆସୁଛନ୍ ବେଲେ ସମ୍ବଲପୁରୀ ଶାଢ଼ୀ ବି ଦେଖୁନ୍, ତାଙ୍କନୁ ଏକ ସେ ଏକ ଷ୍ଟକ୍ ଅଛେ, ଆପଣମାନେ ନେଇପାରବେ। ତାରପରେ ଦେଖମା। ଏଇଟା ଗୁଟେ ଦେଖୁନ୍। ଏଇଟା ଗୁଟେ ଦେଖୁନ୍, କଲର କେନ୍ତା ଦିଶୁଛେ ଯା, କେତେ ବଢ଼ିଆ। ବର୍ଡର କେତେ ଅଛେ ଦେଖୁନ୍। ବର୍ଡର ୱାର୍କ, ବର୍ଡର ୱାର୍କ ଦେଖି ଜଣେ ନେଇଯିବା, ଯେତ୍କି ପୁରା କ୍ୱାଲିଟି ଲାଗୁଛେ ଯେ। ଫ୍ୟାନ୍ସି ଶାଢ଼ୀର ତାର ମାନେ ଏକ ନମ୍ବର। ଫ୍ୟାନ୍ସି ଶାଢ଼ୀର ମଡେଲରେ ଡେଲି ୟୁଜ୍ ଶାଢ଼ୀ ବନା ହେଇଛେ। ଡେଲି ୟୁଜ୍ ମଡେଲର ବନା ହେଇଛେ ଦେଖୁନ୍, ଏକ ନମ୍ବର ଦିଶୁଛେ ଶାଢ଼ୀଟା, କ୍ୱାଲିଟି ଲାଗୁଛେ ଶାଢ଼ୀ। ଏଟାର ଦାମ? ଏଟାର ଦାମ ହେଲା 1080। 1080 ଟଙ୍କା। ହଁ। ଏବେ ଫ୍ୟାନ୍ସି ଶାଢ଼ୀ ଦେଖାମା ଆପଣଙ୍କୁ। ସେଟା ତ ଯେନ୍ଟା ଡେଲି ୟୁଜ୍ ଟାଇପ୍‌ର ଦେଖାଲୁ, ଏଟା ଆସିଗଲା ଫ୍ୟାନ୍ସି ଉପରେ। ଫ୍ୟାନ୍ସି, ଯେନ୍ଟା ଅରିଜିନାଲ ଫ୍ୟାନ୍ସି। ଅରିଜିନାଲ ଫ୍ୟାନ୍ସି, ଯେନ୍ଟା ବିହାଘର ମାନକେ ପିନ୍ଧିକିରି ଯାଇପାରବେ। ଓକେଜନାଲି ପାର୍ଟି ୱେୟାର। ପାର୍ଟି ୱେୟାର ଦେଖୁନ୍ ଶାଢ଼ୀ। ଜବରଦସ୍ତ ଲାଗୁଛେ ଦେଖୁନ୍, ଡବଲ ଧଡ଼ି ସପ୍ତା ଅଛେ ଏଟା। ଡବଲ ଧଡ଼ି ସପ୍ତା, ପୁରା ସମ୍ବଲପୁରୀ ଡିଜାଇନ। ସମ୍ବଲପୁରୀର ଫ୍ୟାନ୍ସି ଉପରେ ଦେଖୁନ୍। ଏକଦମ ବଢ଼ିଆ ଲାଗୁଛେ, ଡବଲ ଧଡ଼ି ସପ୍ତାରେ ବଢ଼ିଆ ଲାଗୁଛେ। 1050 ଟଙ୍କା ଏଟା। 1050 ଟଙ୍କା ଦେଖୁନ୍। ଫ୍ୟାନ୍ସିର ଅରିଜିନାଲ ଫ୍ୟାନ୍ସି ଯେନ୍ଟା କ୍ୱାଲିଟି ଏଟା ହିଆ। ଆଉ ଏଟା ଗୁଟେ ଦେଖୁନ୍, ଯେନ୍ ବାହାର କଲା କଲର ଟିକେ ଦେଖୁନ୍। ଏଥିରେ ପାଞ୍ଚଟା କଲର ପାଇବେ। ପାଞ୍ଚଟା କଲର? ହଁ, କଲର ଥିରେ ପାଞ୍ଚଟା କଲର ଅଛି। ଏଇ ଯେନ୍ ଅଛି ପାଞ୍ଚଟା କଲର। ଆଉ ବି କଲର ଚାର୍ଟ ଅଛି। ଏଟା ଗୁଟେ ଦେଖୁନ୍। ଆଉ ଗୁଟେ କଲର ଆସବା। ଏତାର ଆଉ ଗୁଟେ କଲର ବି ଆସବା। ଏଇ କଲର ତ ପ୍ରିମିୟମ ଲାଗୁଛେ ପୁରା। Lavender colour. Lavender କଲରରେ, ଆଉ ଦେଖୁନ୍ କେତେ ପୁରା ଲକ୍ଜରିୟସ୍ ଲାଗୁଛେ। ଏଟା ଛଟ୍ ପୂଜା ସ୍ପେଶାଲ, ଆପଣ ଦିୱାଲୀ ସ୍ପେଶାଲ, ବିହାଘରିଆ ସ୍ପେଶାଲ, ଯେନ୍ ଓକେଜନାଲି ଆପଣ ନେବେ। ଏଟା 1170 ଟଙ୍କା। 1170 ଟଙ୍କା ଦେଖୁନ୍, ପ୍ରିମିୟମ ଲାଗୁଛେ କଲେକ୍ସନଟା। ଲାଭେଣ୍ଡର କଲର ସବୁଥିରୁ ବେଶୀ ଡିମାଣ୍ଡରେ ଅଛି। ଆଉ ଏଟା ତ ଦିଶୁଛେ ପୁରା, ସେ ପୁରା କଟନ ବାଇ ଦିଶୁଛେ। ଏଟା ଗୁଟେ ଦେଖୁନ୍। ପୁରା ପ୍ରିମିୟମ କଲେକ୍ସନ ଦେଖୁନ୍। ନୂଆ ଲଞ୍ଚ ଅଛେ, କପଡ଼ା ନୂଆ ବାହାରିଛେ। ଆର ମତେ ବି ପୁରା ଦେଖୁନ୍ ସାର୍ ହିଁ ପସନ୍ଦ ଲାଗିଗଲା। ଦେଖୁନ୍, ହେତ୍କି କ୍ୱାଲିଟି ଅଛେ। ଆର୍ କେନ୍ତା ଦିଶୁଛେ ଟିକେ ଦେଖେଇ ଦଉଛେ ଆପଣଙ୍କୁ, ପାଖୁ ଦେଖିଦେଲେ ଆପଣ ଜାନିପାରବେ। ଆପଣ ମୋବାଇଲରେ ଦେଖିଲେ ଜାନି ନା ପାରନ୍, ଆପଣ ରିଏଲରେ ଦେଖିବେ ବେଲେ ତାର ଗ୍ଲେଜ୍ ଅଲଗା ହେ। ଗ୍ଲେଜ୍ ଅଲଗା ପୁରା ଶାଢ଼ୀର। ଆମେ ତ ପାଖର ପାଖର ଯିଏ ଦେଖୁଛନ୍ ଭିଡିଓ ମାନେ, ତାଙ୍କୁ ରିକ୍ୱେଷ୍ଟ କରସୁଁ ଯେ ଦୁକାନକେ ଆସୁନ୍ ଆର୍ ଦେଖୁନ୍ ଭେରାଇଟିଜ ବୋଲିକିରି। ଆଉ ବି ଭେରାଇଟି ଦେଖିପାରବେ। ଦୂରଟା କାଣା ହଉଛେ, ଆସି ନାଇଁ ପାରନ୍ ସେ ଭିତରେ। ପାଖରଟା ମାନକୁ ଆମେ ରିକ୍ୱେଷ୍ଟ କରୁଛୁଁ ଯେ ଆପଣ ଆସୁନ୍ ଦୁକାନକେ, ଆମର ଭେରାଇଟିଜ ଦେଖୁନ୍। ଗୁଟେ ଜାଗାରେ ଆପଣ 10ଟା ଦେଖିପାରବେ। ଦେଖୁନ୍, ଏଇ କ୍ୱାଲିଟି, ଶାଢ଼ୀର କ୍ୱାଲିଟି ଏକା ଜବରଦସ୍ତ। ଏଟା 1400 ଟଙ୍କା। କଲର ବି ଏକ ନମ୍ବର ଅଛି, ମାତ୍ର 1400 ଟଙ୍କା। ଏତାର ବି ଚାରଟା କଲର ଆଉର ଅଛି। ଚାରଟା ଆଉ କଲର ଅଛି ଦେଖୁନ୍, ଲେକିନ୍ 1400 ଯେ ନେବା କି ନି, ପୁଷାବା ତା ଆଜ୍ଞା, ଏତ୍କି କ୍ୱାଲିଟି ଦିচ্ছে। ଏତାର ବି ଆଉ ଚାରଟା କଲର ଅପସନ୍ ଆଭେଲେବଲ୍ ଅଛି। ଏଟା ଗୁଟେ ଦେଖୁନ୍। ତାରପର ଦେଖମା। ଗ୍ରେ କଲର ହେ, ବ୍ଲାକ୍ ନୁହେଁ। ଦେଖୁନ୍, ସାଇଁ ଶାଢ଼ୀ। ଗ୍ରେ କଲରରେ ଅଛେ ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍। ବହୁତ ବଢ଼ିଆ ଦିଶୁଛେ ଏଟା। କପଡ଼ାର ନା କ୍ରଞ୍ଚି ବୋଲୁଛନ୍। କ୍ରଞ୍ଚି କପଡ଼ା ଏଟା ଦେଖୁନ୍, ନୂଆ ଆଇଛେ ଏଟା। କପଡ଼ା ନା କ୍ରଞ୍ଚି। ଇତାର ଦାମ 1200 ଟଙ୍କା। 1200 ଟଙ୍କା ଦେଖୁନ୍, ଲେକିନ୍ ପ୍ରିମିୟମ ଲାଗୁଛେ ଏକା। ତାର ବି ଯୁଡ଼େ କଲର ଆଉର ଅଛି। ଏଟା ତ ଆଉ ଗୋଟେ ଷ୍ଟାଇଲ ଆସଲା ନା ଦେଖୁନ୍। Yellow demand colour. Yellow demand ଦେଖୁନ୍ ତାର। ନୂଆ ଟାଇପର ୟେଲୋ ବାହାରିଛେ ଏବେ। ସବକର ଟିକେ ହଟକେ ଟାଇପର କଲେକ୍ସନ ଏଟା ଦେଖୁନ୍। ପୁରା ୟେଲୋ ପୁରା ଅଲଗା ପାଇବେ। ଅଲଗା ପାଇବେ। ଏସେ ସୁରସୋ ଫୁଲ କଲର ନାଇଁ ଆସି କେଁ? ୟେଲୋ ହେନ୍ତା ହେ। ହେନ୍ତା ଏଟା ଦେଖୁନ୍। ହଁ। ଜବରଦସ୍ତ ଦିଶୁଛେ, କେନ୍ତା ଷ୍ଟୋନର। ତାର ବ୍ଲାଉଜ ବି ୱାର୍କ ଅଛେ ଦେଖୁନ୍। ବ୍ଲାଉଜରେ ବି ୱାର୍କ ଅଛେ ଦେଖୁନ୍। ପୁରା ଷ୍ଟୋନର ୱାର୍କ, ହେଭି ୱାର୍କ, ଷ୍ଟୋନର ବ୍ଲାଉଜ ଦେଇଛେ। ପ୍ରିମିୟମ ଲାଗୁଛେ ଶାଢ଼ୀଟା। 1500 ଟଙ୍କା ଏଟା। 1500 ଟଙ୍କା ଦେଖୁନ୍, ଗର୍ଜିୟସ୍ କଲେକ୍ସନ। ଫ୍ୟାନ୍ସି ଶାଢ଼ୀର ତାର ମାନେ ବେଷ୍ଟରୁ ବେଷ୍ଟ କଲେକ୍ସନ। ଆଉ ଯେନ୍ଟା ଦେଖୁନ୍ ସେଲିବ୍ରିଟି ପିନ୍ଧଲା କଲେକ୍ସନ ଏଟା। ଆପଣମାନେ ଏଟା ଦେଖବେ ଟିଭି ସିରିଏଲ ମାନକୁ, ଫିଲ୍ମ ପ୍ରାୟ ପିନ୍ଧୁଥିସନ୍। ପ୍ରାୟ ଯେନ୍ ପିନ୍ଧୁଥିସନ୍, ତାଙ୍କରନୁ ହେନ୍ ହେନ୍ତା କଲେକ୍ସନ ତାଙ୍କର ଇ ଦୁକାନେ ମିଲି ଯାସି। ଆପଣମାନେ ଖୋଜବେ ବେଲେ ବି କାହିଁ ନା ପାନ୍। ଅନଲାଇନ ମଗାବେ, ଯେନ୍ତା କରିବେ ଆପଣଙ୍କର ଇଚ୍ଛା। ଏଟା ଗୁଟେ ଦେଖୁନ୍। ତାଙ୍କରନୁ ମିଲି ଯାସି। ଆଉ ଚାରଟା ଭିଡିଓ ବନେଇଛୁଁ, ଲେକିନ୍ ସବୁଟା ଡିଫରେଣ୍ଟ ଦେଖୁନ୍। କେନ୍ସି ଭିଡିଓରେ ଗୁଟେ ଡିଜାଇନ ବି ରିପିଟ ନାଇଁ ହେଇଥିବା। ଏଟାରେ ବ୍ଲାଉଜରେ ୱାର୍କ ଅଛି। ବ୍ଲାଉଜରେ ୱାର୍କ, ବହୁତ ବଢ଼ିଆ ଲାଗୁଛେ ଡିଜାଇନର ବ୍ଲାଉଜ। ଆଉ ଏଟା ଦେଖୁନ୍ ପ୍ରିଣ୍ଟ, ଫ୍ଲାୱାର। ଗୁଟେ କଲର ଏଟା ଅଛି ଦେଖୁନ୍। ଆଉ ଗୁଟେ କଲର ଏଟା, ଏ କଲର ବି ବହୁତ ବଢ଼ିଆ ଦେଇଛେ। କଲର ମାନେ ଆସୁଛେ ଏକା, ବହୁତ ପସନ୍ଦ ଲାଗୁଛେ ସବୁ। ଏଟା ଗୁଟେ ଦେଖୁନ୍। ଶାଢ଼ୀ ଦେଖୁନ୍। ଶାଢ଼ୀ ଟିକେ ଦେଖୁନ୍। ଷ୍ଟୋନ ୱାର୍କ ଦେଖୁନ୍, ପୁରା ହେଭି ପାଇବେ। ହେଭି ୱାର୍କ, କଲର ବି ଦେଖୁନ୍ ଏଟା। ଏକ ନମ୍ବର ଦିଶୁଛେ ଶାଢ଼ୀ। ତାର ବ୍ଲାଉଜ ସାଙ୍ଗେ ଆସବା ଏଟା। ଆପଣ ସ୍କ୍ରିନଶଟ କରବେ, ପଠାବେ, ଯାହାକୁ ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ। 1200 ଟଙ୍କା। 1200 ଟଙ୍କା ଦେଖୁନ୍, ଦାମ ବି ବହୁତ କମ ଅଛେ। ତାର କଲର ଗୁଟେ ଏଟା ଆସବା। ଏଟା ଆଉ ଗୁଟେ ଦେଖୁନ୍। ୟେଲୋ ଉପରେ। ୟେଲୋ ଉପରେ ଏଟା ତାର ଗୁଟେ କଲର ଦେଖିଲେ, ଏଟା ୟେଲୋ ଉପରେ ଦେଖୁନ୍, ଗୁଟେ ନୂଆ ଡିଜାଇନ। ବହୁତ ୟେଲୋ ଡିମାଣ୍ଡ ଆସୁଛେ କି ନିହାତି। ହଁ, ଦେଖୁନ୍। ବିହାଘର ସିଜନ ଲାଗି ତ ହଲ୍ଦି ହଲ୍ଦାରେ ପିନ୍ଧବାର୍ ଲାଗି ବି ଆଉ ବି ବହୁତ ୟେଲୋର ପିନ୍ଧସନ୍ ବୋଲି ଏଇଟା ଦେଖୁନ୍। ଦେଖୁନ୍, ଷ୍ଟୋନ୍ ସୂତା କାମ ହେଇକି ରହିଛେ, ପୁରା ଷ୍ଟୋନ୍ କାମ। ଷ୍ଟୋନ୍‌ର ଦେଖୁନ୍ କେନ୍ତା କାମ ହେଇଛେ ଦେଖୁନ୍। ଏଟା ହେଲା ତାର ବ୍ଲାଉଜ। ବ୍ଲାଉଜ ହେ, ବ୍ଲାଉଜରେ ୱାର୍କ ପାଇବେ। ଇତାର ଆଉ ଗୁଟେ କଲର ଅଛେ, 1350 ଟଙ୍କା ଏ ଶାଢ଼ୀର ଦାମ। 1350 ଟଙ୍କା ଦେଖୁନ୍। ଏଟା ରାମା ଗ୍ରୀନ କଲର ଯେନ୍ଟା ଆମେ ଦେଖସା, ଦେଖୁନ୍, ଏଟା ଫ୍ୟାନ୍ସି ଉପରେ ରାମା ଗ୍ରୀନ। ରାମା ଗ୍ରୀନ। ଇନ ଆପଣ କଣ୍ଟ୍ରାଷ୍ଟ ବ୍ଲାଉଜ ପାଇବେ ଏଇ ଫ୍ୟାନ୍ସି ଶାଢ଼ୀ ଉପରେ ଦେଖୁନ୍। ହଁ। ଇତାର ୟେଲୋ ଗୁଟେ ଛାଡ଼ି ଦେଲୁ, ସେଟା ସରିଗଲା ସାଙ୍ଗେ ସାଙ୍ଗେ। ସାଙ୍ଗେ ସାଙ୍ଗେ ସରିଗଲା ଦେଖୁନ୍। ଏଟା ଗୁଟେ। ଏଟା ବି ଦେଖୁନ୍, ଯାହାକେ ଯେନ୍ଟା ଦରକାର ସାଙ୍ଗେ ସାଙ୍ଗେ ବୁକ୍ କରବେ କି ସାଙ୍ଗେ ସାଙ୍ଗେ ଆସବେ ବେଲେ ଷ୍ଟକ୍ ଅର୍ଡର ହେଇଯାଉଛେ ସାଙ୍ଗେ ସାଙ୍ଗେ। କେତେ ଲୋକଙ୍କର ତ ଆମେ ପଠେଇ ନାଇଁ ପାରି, ସରିଗଲା ବୋଲଛୁ। ଆଉଟ ଅଫ୍ ଷ୍ଟକ୍ ହେଇଗଲା। ଆଉଟ ଅଫ୍ ଷ୍ଟକ୍ ହେଇଯାଉଛେ, କେନ୍ କରମା? ସବୁ ସିଙ୍ଗଲ ପିସ୍ ହେ କି ନି, ତାର ଡବଲ ଟ୍ରିପଲ ବି ନା ଆସେ। କେନ୍ଥି ଡବଲ ଅଛେ, ସେଟା ଯୁଡ଼େ ଅର୍ଡର ହେଇଗଲା ବେଲେ ପଲେଇ ଯାଉଛେ ଶାଢ଼ୀ ମାନେ। ଏଇଲେ ଦେଖୁନ୍। ସାଙ୍ଗେ ସାଙ୍ଗେ ଅର୍ଡର କରିକି କ୍ଲିକ୍ କରିକି ପଠେଇ ଦଉନ୍। ଏଟା ଗୁଟେ ତାର ବ୍ଲାଉଜର ୱାର୍କ ଦେଖୁନ୍। ବ୍ଲାଉଜର ୱାର୍କ। ଏଟା ବି 1300 ଟଙ୍କା ଆସବା। 1300 ଟଙ୍କା ଆସିଯିବ। ଦେଖୁନ୍, ତାର କଲର ଚାର୍ଟ। Colour chart. ତାରପରେ ଏଟା ଗୁଟେ ଦେଖମା। ଏଟା ଗୁଟେ ମିରର ୱାର୍କ ଶାଢ଼ୀ ଆସବା। ଆପଣ ଡେଲି ୟୁଜ୍ କରି ପାରବେ ବି ଆରୁ ପାର୍ଟି ଫାର୍ଟି ବି ପିନ୍ଧି ପାରବେ ଏନ୍ତା ଶାଢ଼ୀଟା ଏଟା। ଜବରଦସ୍ତ ଦିଶୁଛେ ଦେଖୁନ୍, ମିରର ୱାର୍କ ବାଲା। ଏଟା ବି ଗୁଟେ ରାମା ଗ୍ରୀନ ଟାଇପର କଲରଟେ ଅଛେ। ତାର ଆର୍ ବି ଗୁଟେ କଲର ଅଛେ। ହଁ। ଆର୍ ଏଟା ଧଡ଼ି ଦେଖୁନ୍ କେନ୍ତା ମିରର ୱାର୍କ। ବଢ଼ିଆ କାମ ଅଛେ। 950 ଟଙ୍କା ତାର ଦାମ। ଏଟା ଦେଖୁନ୍ କେତେ ହେଭି ଲାଗୁଛେ, ଲେକିନ୍ ମାତ୍ର 950 ଟଙ୍କାରେ। ବହୁତ ବଢ଼ିଆ ଲାଗଲା ଦେଖୁନ୍ କଲେକ୍ସନଟା, ଫ୍ୟାନ୍ସିର ବେଷ୍ଟ ଟୁ ବେଷ୍ଟ କଲେକ୍ସନ ତାଙ୍କନୁ ପାଇଯିବେ। ଆଉ ଡିଜାଇନ ମାନେ ଦେଖୁନ୍, ଆଜିକା ଯେନ୍ ଯେନ୍ ଡିଜାଇନ ଦେଖୁନ୍, ଦେଖଉଛନ୍ ଦେଖୁନ୍, ସବୁ ଶାଢ଼ୀ ପସନ୍ଦ ଲାଗୁଛେ। କେନ୍ସିଟା ରିପିଟ୍ ନୁହେଁ। ରିପିଟେଡ୍ ନୁହେଁ ସେ, ତାଙ୍କରନୁ ତ ହେଥିଲାଗି ବହୁତ ପୁରା ବହୁତ ଫେମସ୍ ସମ୍ବଲପୁର ଗୋଲବଜାର ମେହେର ଶାଢ଼ୀ। ନୂଆ ପିଙ୍କ। ଆଉ ତାର ଧଡ଼ିର କାମ ଟିକେ ଦେଖୁନ୍। ପୁରା ଫାଇନ୍ କାମ ଅଛେ। ଜନେ ସିସାଟେ ଧରିକି କାଟବା ବେଲେ ବି ଏତ୍କି ଏତ୍କି ଫାଇନ୍ ନାଇଁ ଆସେ। ପୁରା କାମ ସବୁଥିରୁ ସୂକ୍ଷ୍ମ ପାଇବେ ଆରୁ ବଢ଼ିଆ ପାଇବେ, ଦେଖୁନ୍। କ୍ୱାଲିଟି ପାଇବେ, ଷ୍ଟୋନ୍‌ର ଗ୍ଲେଜ୍ ଫ୍ଲେଜ୍ କିଛି ନାଇଁ ହୁଏ। ସେ କ୍ୱାଲିଟି ଲାଗି ତ ଜନା ପଡୁଛେ ଶାଢ଼ୀ ମାନେ। ତାର ବ୍ଲାଉଜରେ ବି ୱାର୍କ ଅଛେ, ଗୋଲ୍ଡେନ ୱାର୍କ ଅଛେ। ଦେଖୁନ୍, 1400 ଟଙ୍କା। 1400 ଟଙ୍କା ପଡ଼ବା ମାତ୍ର। ଏବେ ତ ଏଇଟା ଆପଣଙ୍କୁ 1500 ଭିତରେ ଦେଖାଲୁ, ଏବେ ଟିକେ 1500ରୁ ଉପରକେ ପଲେଇ ଟିକେ ଉଚ୍ଚା ପ୍ରିମିୟମ ରେଞ୍ଜ। Premium range. ତାପରେ ଦେଖମା ଟିକେ ମିଡିୟମ ରେଞ୍ଜର। ମିଡିୟମ ରେଞ୍ଜର ବିହାଘରିଆ ସ୍ପେଶାଲ। ବିହାଘରିଆ special party wear. Party wear. Border ଦେଖୁନ୍, ଚଉଡ଼ା ବର୍ଡର। ଚଉଡ଼ା ବର୍ଡରରେ ଅଛେ। ବହୁତ ପୁରା ସୁନ୍ଦର ଦିଶୁଛେ ଶାଢ଼ୀଟା। ତାର ବ୍ଲାଉଜ ପିସ୍। ଫ୍ୟାନ୍ସିର। ଏଟା ସିଙ୍ଗଲ ସିଙ୍ଗଲ ପିସ୍ ଦେଖੋ, ଯେନ୍ଟା ସିଙ୍ଗଲ ହିଁ କଲର ଚାର୍ଟ ଆଇଛେ, କ୍ୟାଟଲଗ ପିସ୍ ମାନେ। ଆସବା। ଏଟା ଆସିଗଲା 1500 ଟଙ୍କା। 1500 ଟଙ୍କା ଏଟା ଦେଖୁନ୍, ବହୁତ କମ ଦାମରେ ଦେଖୁନ୍ କେତେ ହେଭି ଲାଗୁଛେ ଶାଢ଼ୀଟା। ଏଟା ତ ଏକା ଦିଶୁଛେ। ଦୁଲହନ ଶାଢ଼ୀ କଲେ ବି ଚଲବା ଏଟା? ହଁ, ହେଭି ଲୁକ୍ସ ହେ। ବଟ୍ ଏନଗେଜମେଣ୍ଟ ଟାଇମରେ ପିନ୍ଧି ପାରେ, ପିନ୍ଧେନ୍ ପିନ୍ଧେନ୍ ଟାଇମରେ ଶାଢ଼ୀ ଦେଖୁନ୍। ଦେଖୁନ୍, ପିନ୍ଧେନ୍ ପିନ୍ଧେନ୍ ଟାଇମରେ କେତେ ପୁରା ତ ପ୍ରିମିୟମ କଲେକ୍ସନ ଆର୍ ଦିଶୁଛେ ପୁରା ବହୁତ ଲକ୍ଜରିୟସ୍। ସବୁ ସିଙ୍ଗଲ ପିସ୍। ସବୁ ସିଙ୍ଗଲ ପିସ୍। ପିନ୍ଧିଥିବେ ବେଲେ ଗୁଟେ ଆଉ ଡବଲ ବି ତାର ଦେଖବାର୍ ଲାଗି ନା ପାନ୍। ଏଟା ତାର ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ଦେଖୁନ୍, ପୁରା ମ୍ୟାଚିଂ ଗୁଟେ ଭଲ୍ ଲାଗ୍ବା ତାର ସାଙ୍ଗେ କମ୍ବିନେସନଟା ବଢ଼ିଆ ଲାଗୁଛେ। ଏଟା ଦେଖୁନ୍, ତାର ସବୁ ଆସୁଛେ, ବେଲ୍ଟ ବି ଦଉଛେ ସବୁ। ଇତାର ଦାମ ବି 1500। ଇତାର ଦାମ ଏଡ଼କି ବଡ଼ ଶାଢ଼ୀ 1500ରେ? 1500 ଟଙ୍କା। ଦେଖୁନ୍, ଭଲ୍ ଲାଗଲା କଲେକ୍ସନଟା। ତାରପରେ ଦେଖମା। ଏଟା ଗୁଟେ ଦେଖୁନ୍। ଏଟା ବି ଦେଖୁନ୍ କେତେ ପୁରା ଆଣ୍ଟିକ୍ ଡିଜାଇନ ଆଉ କେତେ ଏଟା ବି ହେଭି ଲାଗୁଛେ। ବ୍ଲାଉଜରେ ୱାର୍କ ପାଇବେ ଏଟା, ପ୍ଲେନ୍ ନାଇଁ। ପାଇବେ ଏଟା। ମଟକା ଡିଜାଇନ ଅଛେ ପୁରା। ମଟକା ଡିଜାଇନ ଅଛେ, ଦେଖେଇ ଦଉଛେ ଆପଣଙ୍କୁ, ଦେଖୁନ୍ ଏଟା। ଦେଖୁନ୍, ତାର ବ୍ଲାଉଜ ବି ୱାର୍କ ଦେଇଛେ। ବ୍ଲାଉଜରେ ବି ୱାର୍କ ହେବା। ଏଟାର ଦାମ? 1450। 1450 ଟଙ୍କା ଦେଖୁନ୍, ଜଲଦି ଜଲଦି ଆସୁନ୍, ଜଲଦି ଜଲଦି ବୁକ୍ କରୁନ୍ ଆର୍ ନେଇଯାଉନ୍ ଏଟା। ଆପଣ ତ ଜାଣୁଥିବେ ସମ୍ବଲପୁର, ତାଙ୍କର ଆଡ୍ରେସ ଗୋଲବଜାରରେ ଅଛେ, ପୁରା ପ୍ରପର ଗୋଲବଜାର ଦୁର୍ଗା ମନ୍ଦିର ସାଇଡରେ ଅଛେ ତାଙ୍କର ଦୁକାନ। ଭେଜିଟେବଲ ମାର୍କେଟ ଭିତରେ। ହଁ, ଭେଜିଟେବଲ ମାର୍କେଟ ଯେନ୍ନା ଅଛେ କେଁ, ଆପଣ ଜାଣି ପାରବେ। ଏଟା ଗୁଟେ ଦେଖୁନ୍। ଏଟା ବି ଗୁଟେ ଦେଖୁନ୍, ହାତୀର ୱାର୍କ ଅଛି ଦେଖୁନ୍। ଆର୍ ଧଡ଼ିରେ ଦେଖୁନ୍, ଧଡ଼ିରେ ବି ହାତୀର ୱାର୍କ ଅଛି ଦେଖୁନ୍। ହଁ, ହଁ, ସବୁ ନା ଏଲିଫେଣ୍ଟ ୱାର୍କ କହୁଛନ୍। ଏଲିଫେଣ୍ଟ ୱାର୍କ ଦେଖୁନ୍, ବହୁତ ବଢ଼ିଆ ଦିଶୁଛେ। ଜବରଦସ୍ତ। କଲର ବି ବଢ଼ିଆ ଅଛେ। ତାର ଏକ୍ସଟ୍ରା ଗୁଟେ କଲର ଅଛେ ତାର। ଏକ୍ସଟ୍ରା ତାର ବ୍ଲାଉଜ ଅଛେ। ଏଟା 1350 ଟଙ୍କା। ଏତ୍କି ହେଭି ବି ଦେଖୁନ୍, ଏତ୍କି ହେଭି ଥାଇକିରି 1350। 1350 ଟଙ୍କା, ବହୁତ ବଢ଼ିଆ ଲାଗୁଛେ ଦେଖୁନ୍, 1350 ଟଙ୍କା ମାତ୍ର ଆପଣ ଘିନି ପାରବେ। ମେହେର ଶାଢ଼ୀ, ସମ୍ବଲପୁର। ସମ୍ବଲପୁର। ଏଇଟା ଗୁଟେ ବି ଦେଖୁନ୍। ଏଇଟା ବି ଦୁଲହନ କଲେକ୍ସନ ହେ। ଦେଖୁନ୍। ବିହାଘରିଆ କଲେକ୍ସନ ଏଟା ଦେଖୁନ୍। କେତେ ଚଉଡ଼ା ବର୍ଡରରେ ଅଛେ। ଆଉ ଏଇଟା ମାନେ ହିଁ ଚଲସି ଦେଖୁନ୍, ଏଇଟା କେଡ଼େ କେଡ଼େ ଚଉଡ଼ା ଅଛେ ଦେଖୁନ୍। ଆମର ଯେନ୍ ସମ୍ବଲପୁରୀରେ ଡବଲ ଧଡ଼ି ନାଇଁ ଆସି କେଁ, ଉଷାର ଧଡ଼ି, ହେନ୍ତା ଏଇଟା। ପୁରା, ପୁରା, ପୁରା। ଏତାର ବ୍ଲାଉଜରେ କଣ୍ଟ୍ରାଷ୍ଟ ବ୍ଲାଉଜ ଦବା। ଆଉ ବ୍ଲାଉଜରେ ବି ୱାର୍କ ଅଛେ। ବ୍ଲାଉଜରେ ବି ୱାର୍କ ହେବା। ଏଇଟା 1800 ଟଙ୍କା। 1800 ଟଙ୍କା ଦେଖୁନ୍, ପ୍ରିମିୟମ ପିସ୍‌ଟେ, ବହୁତ ବଢ଼ିଆ ଲକ୍ଜରିୟସ୍ ଦିଶୁଛେ ବି। ଏଇଟା ଗୋଟେ ଦେଖମା। ଏଇଟା ଗୋଟେ ଦେଖ। ଏଇଟା ଗୋଟେ ଦେଖୁନ୍। ଜବରଦସ୍ତ ଲାଗୁଛେ। ପୁରା ବଢ଼ିଆ ଲାଗ୍ବା ପିସ୍। ବ୍ଲାଉଜ ଦେଖୁନ୍ ପୁରା। କଣ୍ଟ୍ରାଷ୍ଟ ବ୍ଲାଉଜ ଦେବା। ଫ୍ରଣ୍ଟ ବ୍ୟାକ୍ ଦୁଇ ଆଡ଼େ ୱାର୍କ, ହାତେ ବି ୱାର୍କ ଅଛେ। ବଢ଼ିଆ ଲାଗୁଛେ ବି। ଏଟା ବି 1800 ଟଙ୍କା। 1800 ଟଙ୍କା? ଆଜ୍ଞା। 1800 ଟଙ୍କା। ଦେଖୁନ୍, କଣ୍ଟ୍ରାଷ୍ଟ ବ୍ଲାଉଜ ପୁରା ମ୍ୟାଚିଂ ହେବା, ବହୁତ ବଢ଼ିଆ ସୁନ୍ଦର ଲାଗ୍ବା। ଯେନ୍ ଯେନ୍ଟା ଆମେ ପ୍ରାଇସ୍ ମାନେ ସବୁ ଦେଖୁନ୍ ମେନସନ୍ କରାହଉଛେ, ଆପଣମାନେ ଭଲ୍ୟୁମ୍ ଦେଇକରି ଶୁନବେ, ସବୁଥିରେ ପ୍ରାଇସ୍ ମାନେ ମେନସନ୍ କରାହଉଛେ। ଆଉ ସବୁ ଶାଢ଼ୀ ଫିକ୍ସ ପ୍ରାଇସ୍ ହେ। ଏଟା ବି ଗୁଟେ ଦେଖୁନ୍, ପୁରା ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ବଟରଫ୍ଲାଏର ଡିଜାଇନଟେ ଅଛେ। ବଢ଼ିଆ ଅଛେ ପିସ୍। ବଢ଼ିଆ ଲାଗୁଛେ। ସଫ୍ଟ କପଡ଼ା ଅଛେ। ବର୍ଡର ନୂଆ ଟାଇପ୍‌ର ଅଛେ। 2070 ଟଙ୍କା। 2070 ଟଙ୍କା। ଦେଖୁନ୍, ନୂଆ ଟାଇପ୍‌ର କଲେକ୍ସନ୍। ଆଉ ବ୍ଲାଉଜ ବି ଦେଖୁନ୍, ଏଟା ମାନେ ହିଁ ସେଲିବ୍ରିଟି ମାନେ ପିନ୍ଧସନ୍, ଦେଖିବେ ସିରିଏଲ୍ ମାନକୁ, ଟିଭି ମୁଭି ମାନକୁ। ଏବେ ଟିକେ ତାନୁ ଆର୍ କଷ୍ଟଲି ପଲେଇ ଯିମା। ତାନୁ ଆର୍ ଟିକେ କଷ୍ଟଲି। ଆଜ୍ଞା। ଯେହେତୁ ବିହାଘରିଆ ସିଜନ। ବିହାଘରିଆ ସିଜନ, ଏଟା ଗୁଟେ ଦେଖୁନ୍। କଲର ଚାର୍ଟ ପୁରା ନୂଆ ପାଇବେ, କଲେକ୍ସନ ପ୍ରାୟ 90% ଲୋକଙ୍କର ପାଖେ ନାଇଁ ଥିବା ଏଟା। ଏଟା ପୁରା ନୂଆ ଲଞ୍ଚ ହେଇଛେ, ଦେଖୁନ୍ ଏଟା। କଲର ଡିଫରେଣ୍ଟ ହେ। ପର୍ପଲ ଟାଇପ୍‌ର କଲର, ଗୁଟେ ନୂଆ ଟାଇପ୍‌ର କଲର, କେଁ କଲର ଯେ ବି ଆମେ କହି ନା ପାରୁ, ହେନ୍ତା କଲର ଏଟା ଦେଖୁନ୍। ଏଟା ଆସିଗଲା 2550 ଟଙ୍କା। 2550 ଟଙ୍କା ଦେଖୁନ୍। ଫ୍ୟାନ୍ସିର ତାର ମାନେ ପ୍ରିମିୟମ କଲେକ୍ସନ। Premium collection. ଏଟା ଗୁଟେ ଆସିବା ତାର କଲର, ଦୁଇ କଲର ନୂଆ ଚାର୍ଟରେ ପାଇବେ। ଦୁଇଟା କଲର। ଏଟା ଗୁଟେ ଅଛେ, ଏଟା ଗୁଟେ ଅଛେ, ଦେଖୁନ୍। ଏଇ କଲର ତ ଆଉ ବଢ଼ିଆ ଦିଶୁଛେ ଦେଖୁନ୍। ଯାହା ଯେନ୍ କଲର ଦରକାର, ଏଟା ସ୍କ୍ରିନଶଟ ମାରିକି ଟିକ୍ ମାରିକି ପଠାବେ, ଯେନ୍ ଅନଲାଇନ ଅର୍ଡର କରବାର ଲାଗି ଚାହୁଁଛନ୍, ତାଙ୍କୁ ସୁବିଧା ହେବା। ଆଉ ଯେନ୍ ଶାଢ଼ୀର ଆପଣ ଯଦି ଅର୍ଡର କରବାର ଲାଗି ଚାହୁଁଛନ୍, ପୁରା ଫଟୋ ମାଗବେ ବେଲେ ବି ମିଲିଯିବା। ମିଲିଯିବା। ଏଟା ଗୁଟେ ଦେଖୁନ୍ ଶାଢ଼ୀ। ଏଟା ଗୁଟେ ଦେଖୁନ୍, କେନ୍ତା ଡିଫରେଣ୍ଟ ଟାଇପ୍‌ର ୱାର୍କ ହେଇଛେ, ଟିକେ ଦେଖୁନ୍। ପାଇପ୍ କାମ ବୋଲଛନ୍, ଏଟା ଗୁଟେ ପାଇପ୍‌ରେ ଗୁଟେ କାମ ହେଇକି ପାଇପ୍‌ର କାମ ହେଇସି ଗୁଟେ ଦେଖୁନ୍, କୁନ୍ଦନ ୱାର୍କ। ବ୍ଲାଉଜ ଦେଖୁନ୍। ବ୍ଲାଉଜରେ ବି କୁନ୍ଦନ ୱାର୍କ ହେଇଛେ। ହଁ, ପୁରା ଫ୍ରଣ୍ଟ ବ୍ୟାକ୍ ଯୋଡ଼େ ଡିଜାଇନ ଦେଇଛେ। ଫ୍ରଣ୍ଟ ଆଉ ବ୍ୟାକ୍‌ରେ ବି କୁନ୍ଦନ ୱାର୍କ ହେଇଛେ। ଆର୍ ଦିଶୁଛେ ଦେଖୁନ୍, କେତେ ହେଭି ଲାଗୁଛେ, କେତେ ଲକ୍ଜରିୟସ୍ ଦିଶୁଛେ। ଏଟା ହେଲା 2430 ଟଙ୍କା। 2430ରେ? 2430 ଟଙ୍କା ଆଜ୍ଞା। ଏଟା କି ହେଭିର ଥାଇକି ଦେଖୁନ୍, 2430। ତାରପରେ ଏଟା ଗୁଟେ ଦେଖୁନ୍, ଆଉ ପୁରା ଆଗକେ ଆଗକେ ଆଉ ହେଭିରୁ ହେଭି ଆଉଛେ। ହେଭିରୁ ହେଭି। ଆପଣକେ ଆପଣ ଦୁକାନ ଆସବେ ବେଲେ ତ 5000 ବେଲେ ବି ଆମେ ଫ୍ୟାନ୍ସି ଶାଢ଼ୀ ଗୁଟେ ଗୁଟେ ଦେଖେଇ ଦମୁ, ରଖିଛୁଁ, 5000, 7000 ତକ୍ ବି। ହେତ୍କି କ୍ୱାଲିଟିର ଅଛେ। ଆଉ ଯଦି ଘିନବାର ମନ ନାଇଁ ଥିଲେ ବି ଯଦି ଦେଖି ଆଇଲେ ଦେଖି ଆଇଲେ ନେଇ ଯାସନ୍ ଗୁଟେ ଗୁଟେ, ସଉକରେ ନେଇ ଯାସନ୍। ସାଙ୍ଗ ଦେଇ ଯାଇଥିବେ ବେଲେ ବି ନେଇ ଯାଉଛନ୍। ଜଣେ ଜଣେ ବାଛି ବାଛି ନେଇଯିବେ ଦେଖୁନ୍। ଡିଜାଇନ ଦେଖୁନ୍। ଡିଜାଇନ ଟିକେ ଦେଖୁନ୍। ଆଉ ଏଟା ଦେଖୁନ୍, ବ୍ଲାଉଜ ପିସ୍‌ରେ ବି ଡିଜାଇନ। ହାତେ ବି କାମ ଦେବା, ବ୍ୟାକ୍ ବି କାମ ଦେବା। ବହୁତ ବଢ଼ିଆ ଅଛେ ଦେଖୁନ୍, ହାତରେ ବି କାମ ଅଛେ। 2800 ଟଙ୍କା ଏଟା ପଡ଼ବା। ଏଟା 2800 ଟଙ୍କା ପଡ଼ବା ଦେଖୁନ୍, ଜବରଦସ୍ତ ଲାଗୁଛେ, ଯେ ବି ନେବେ। ଆପଣମାନେ ୱେଟ୍ କରିଛନ୍, ଆଗକେ ଦେଖମା ସିଲ୍କ କଲେକ୍ସନ ଫ୍ୟାନ୍ସି ଉପରେ, ସେଟା ପୁରା ପ୍ରିମିୟମ ଆସିଛେ। ଏଟା ଗୁଟେ ଦେଖୁନ୍, ନୂଆ କଲର। ନୂଆ କଲର ଆର୍ ନୂଆ ଡିଜାଇନ। ଦେଖୁନ୍। ଏଠୁ ନୂଆ କଲରଟେ ବାହାରିଛେ, ଆମେ କଲରର ନାଁ ବି ନୁହେଁ ଜାନୁ। ଆର୍ ଦେଖୁନ୍, ଫୁଲ ଗମଲା ଡିଜାଇନ ରହିଛେ। ଏଟା ବି ବ୍ଲାଉଜରେ ୱାର୍କ ପାଇବେ, ପ୍ଲେନ୍ ବର୍ଡର ଯେନ୍ଟା ଖୋଜୁଛନ୍, ଦେଖୁନ୍। ଏଟା ଦେଖୁନ୍, ବ୍ଲାଉଜରେ ୱାର୍କ। ବ୍ଲାଉଜରେ ୱାର୍କ, ହେଭି ୱାର୍କ। ଶାଢ଼ୀ ପ୍ଲେନ୍, ବର୍ଡର ୱାର୍କ ଲାଗି ଦାମ ଏଟା 2700 ଟଙ୍କା ପଡ଼ବା ଏଟା। 2700 ଟଙ୍କା ପଡ଼ବା ଦେଖୁନ୍, ବର୍ଡର ୱାର୍କ ଲାଗି। ଆର୍ ଦିଶୁଛେ ବି ହେନ୍ତା, 2700 ଟଙ୍କା ଦେଲେ ବି। କପଡ଼ା ସାଇନିଂ ଅଛେ ତ, ସେଥିଲାଗି ତାର କଷ୍ଟଲି ହେ। କପଡ଼ା ଲାଗି ଦାମ ଆଏସି। ଏଟା ଗୁଟେ ଦେଖ ଶାଢ଼ୀ। ଏ ସବୁ ବର୍ଡର ଟେଷ୍ଟ ଶାଢ଼ୀ ମାନେ। ଏବେ ଚଲୁଛେ ବେଶୀ ବର୍ଡର ୱାର୍କ ଉପରେ। ବର୍ଡର ୱାର୍କ ଉପରେ ଚଲୁଛେ ଯେନ୍ଟା ଦେଖୁନ୍। ତାର ବି ବ୍ଲାଉଜ ଦେଖୁନ୍, ହାତେ ଟ୍ରେଣ୍ଡିଂ ଯେନ୍ଟା ତାର ମାନେ ଅଲ୍ ଇଣ୍ଡିଆ ଯେନ୍ଟା ପରେ ଟ୍ରେଣ୍ଡ ଯେନ୍ଟା ଆସି ତାଙ୍କନୁ ପାଇଯିବେ ଦେଖୁନ୍। ବାକି ନୁ ଯେନ୍ଟା ତାର ମାର୍କେଟରେ ଯେନ୍ଟା ପଛେ ଥିସି, ଏଇଟା ଦେଖୁନ୍, ତାଙ୍କନୁ ପୁରା ଗୁଟେ ପାହା ଆଗେ ଥିସି। ଡିଜାଇନ ମାନେ ମାର୍କେଟକେ ଆସବା ଲାଗି ଲାଗେ ଆଉ ମାସେ 1.5 ମାସ। ମାର୍କେଟ ଆମେ ଡାଇରେକ୍ଟ ମାର୍କେଟିଂ କରସୁଁ ବୋଲିକି ଆମର ଠାନକେ ପଲେଇ ଆସି। ହଁ, ତାଙ୍କନୁ ଦେଖୁନ୍ ଆଡଭାନ୍ସ ପୁରା ଥିସନ୍, ଯେନ୍ଟା ଟ୍ରେଣ୍ଡିଂ ଥିସି ତାଙ୍କନୁ ପାଇଯିବେ କଲେକ୍ସନ। ଏଇ କଲେକ୍ସନ କାହିଁ ଦେଖି ବି ନଥିବେ, ଲେକିନ୍ ତାଙ୍କନୁ ଆରାଇଭ୍ ହେଇଗଲାନ, ଆପଣମାନେ ନେଇ ପାରବେ। ଏଇ ବଢ଼ିଆ ଲାଗଲା କଲେକ୍ସନ, ତାର ଦାମ 2250 ଟଙ୍କା। 2250 ଟଙ୍କା ଦେଖୁନ୍, ଟ୍ରେଣ୍ଡିଂ କଲେକ୍ସନ। ତାରପରେ ଏଟା ଗୁଟେ ଦେଖୁନ୍, ଦିଶୁଛେ କଲରଟା। ଦେଖୁନ୍ ଶାଢ଼ୀ। ଅର୍ଗିଞ୍ଜା। ଅର୍ଗିଞ୍ଜା ଦେଖୁନ୍ ଏଟା। ଆର୍ ଏଟା ଦେଖୁନ୍, ଆଁଚଲଟା ଟିକେ ଦେଖେଇ ଦଉଛେଁ। ପୁରା ଷ୍ଟୋନ୍ କାମ ଉପରେ ଆସବା। Perfect. Perfect. Party wear looks. Party wear looks ଯେନ୍ଟା ତାର ମାନେ ବଡିଟା ହେଭି ଦେଲା ବୋଲେ ବ୍ଲାଉଜରେ ୱାର୍କ ନାଇଁ ଦିଏ, ହେଥିଲାଗି। ଜବରଦସ୍ତ ଲାଗୁଛେ। ଏଟାର ଦାମ? ଇତାର ଦାମ 1900 ଟଙ୍କା। ଏତ୍କି ହେଭି ଥାଇକରି? 1900 ଟଙ୍କା। 1900 ଟଙ୍କା ଦେଖୁନ୍, ପୁରା ଏଟା ବି ତ 2500, 3000 କହେବେ ବୋଧେ, ଯେନ୍ତା ଦିଶୁଛେ ଇଏ ଦେଖୁନ୍। ଇତାର ପରେ ଆଉ ଗୁଟେ ଦେଖୁନ୍। ଏଟା ମୋତି ୱାର୍କ ଶାଢ଼ୀ ହେ। ଇ ସବ୍ ସିଙ୍ଗଲ ସିଙ୍ଗଲ ପିସ୍ ହେ। ଏଟା ତ ପୁରା ଯାହାର ଅର୍ଡର ପହଲା ଆସଲା, ସରିଗଲା ଶାଢ଼ୀ। ଏଟା ସେ ଆମର ଇଣ୍ଡିଆ ବାହାରର ଶାଢ଼ୀ ବାଇ ଦେଇଛେ ଦେଖୁନ୍ ଏଟା। ହଁ, ୟୁନିକ୍ କଲର ମାନେ, ଡିଫରେଣ୍ଟ କଲର ହେ ଟିକେ। ଆଉ ଡିଫରେଣ୍ଟ ଡିଜାଇନ ଦେଖୁନ୍, ମୋତିର କେନ୍ତା ୱାର୍କ ହେଇଛେ ଟିକେ ଦେଖୁନ୍ ଶାଢ଼ୀ। ଇ କଲେକ୍ସନ ମାନେ ଖୁଜବେ ବେଲେ କାହିଁ ନା ପାନ୍। ଦେଖୁନ୍, ଏନ୍ତା ଏନ୍ତା କଲେକ୍ସନ ଆମର ସମ୍ବଲପୁରରେ ମିଲୁଛେ, ଗୋଲବଜାର ହିଁ ମେହେର ଶାଢ଼ୀନୁ। ବହୁତ ପୁରା ପ୍ରିମିୟମ ଲାଗୁଛେ, ତାର ମେଟେରିଆଲ ବି ସବକନୁ ଅଲଗା ଲାଗୁଛେ, ପିନ୍ଧିଥିବେ। ପୁରା ନୂଆ କପଡ଼ା ମାନେ ଏଟା ସବୁ। ସବୁ ନୂଆ ନୂଆ କପଡ଼ା। ନେଟ୍ ବାଗି ଦିଶୁଥିବା, ନେଟ୍ ନୁହେଁ। ନୁହେଁ, ଏଟା ଦେଖୁନ୍, ନେଟ୍ ବାଗି ଦିଶୁଛେ, ଲେକିନ୍ ନୁହେଁ ସେ। ହଁ। ଏଟା ଦାମଟା କାଣା ଆସବା? 3150। ଦେଖୁନ୍, ଏତ୍କି ମୋତିର ହେଭି କାମ ଥାଇକରି 3150। ଦେଖୁନ୍, ବ୍ଲାଉଜରେ ବି ଏନ୍ତା ମୋତିର ୱାର୍କ ହେଇଛେ। ଇ କଲେକ୍ସନ ବି ବେଷ୍ଟ ଲାଗଲା କଲେକ୍ସନ। ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ବୁକିଂ କରୁନ୍ ଜଲଦି। ଏଟା ସବୁ ସିଙ୍ଗଲ ପିସ୍ ମାନେ। ଏଇଟା ଦେଖୁନ୍। ଆରେ। ଏଟା ବି ପୁରା ବିହାଘରିଆ collection. Bridal collection. Bridal collection ଦେଖୁନ୍। ଏଟା ଗୁଟେ ସାମ୍ପଲ ପିସ୍ ଦେଖେଇଦେଲୁ। ବାକି ବ୍ରାଇଡାଲ କଲେକ୍ସନ ଅଲଗା ଫେର୍ ଗୁଟେ special video, next special ଭିଡିଓରେ ବନାମା। ଲାଛା ଆଉର ବ୍ରାଇଡାଲ। ଲାଛା ଆଉ ବ୍ରାଇଡାଲ କଲେକ୍ସନ ସ୍ପେଶାଲ। କେତେ ସାଇନ୍ ହଉଛି ଦେଖୁନ୍, ପୁରା ମୋବାଇଲ ବି ଚମକି ପଡଲାନ, ମିରର ୱାର୍କ ଯେନ୍ତା ହେଇଛେ। ମିରର ହେ ନା ଦାଦା ଏଟା? ହଁ, ମିରର ୱାର୍କ ହେ। ଏଥର ନୂଆ ଭେରାଇଟି ହେ ପରେ। ସବୁବେଲେ ଷ୍ଟୋନ୍ ବେଲେ ଏଥର ମିରର ବାହାରିଛେ। ହଁ, ମିରର ୱାର୍କ ପସନ୍ଦ ଦିଛେ, ଭଲ୍ ଲାଗୁଛେ। ବଢିଆ ଦିଶୁଛେ, ତାର ଗ୍ଲେଜ୍ ଦେଖୁଛନ୍ କି ନି? ପୁରା ସେ ଦୁଲହନ ପିନ୍ଧିଥିବା ବେଲେ ମାନେ ଫଟୋଗ୍ରାଫିରେ ବଢିଆ ଆସବା। ଫଟୋଗ୍ରାଫିରେ ଦେଖୁନ୍, ଲାଇଟ୍ ଯଦି ଟିକେ ପଡି ଯାଉଛେ କି ନି ତା ଶାଢ଼ୀ ଉପରେ, କେନ୍ତା ଦିଛେ ଦେଖୁନ୍, ଟିକେ ଟିକେ ସେକ୍ କରି ଦେଖୁନ୍, ଦେଖୁନ୍, ଦେଖୁଛନ୍ କେନ୍ତା ଲାଗୁଛେ ଯେ। ଗ୍ଲେଜ୍ ତାର ଅଲଗା। ଗ୍ଲେଜ୍ ତାର ଅଲଗା। 2000 ଟଙ୍କା ଶାଢ଼ୀର ଦାମ। 2000 ଟଙ୍କା। ଦେଖୁନ୍ କେତେ ହେଭି ୱାର୍କ, ମାତ୍ର 2000 ଟଙ୍କା। ଲେକିନ୍ କାମକେ ଦେଖଲା ବେଲେ ଇତାର ଗୁଟେ 2000 ଟଙ୍କା କିଛି ନୁହେଁ। ଏଟା ଦୁଲହନ ଲାଗି ଆସିଛେ, ଏଟା ପାର୍ଟି ୱେର ଲାଗି ଆସିଛେ। Party wear. ତାର କଲର ଚାର୍ଟଟା ପାର୍ଟି ୱେର କଲର। ଯାହାକେ ଯେନ୍ଟା ଦରକାର ସ୍କ୍ରିନଶଟ କରିକି ଅର୍ଡର କରୁନ୍। ତାରପରେ ଦେଖମା। ଏଟା ଗୁଟେ। ଦେଖୁନ୍, ବ୍ଲୁ। ଦେଖୁନ୍। ଜବରଦସ୍ତ ଲାଗୁଛେ ଦେଖୁନ୍ ଏଟା। ଏଟା ଗୁଟେ ନୂଆ ଟାଇପର କଲେକ୍ସନ, ଆଉ ଏଟା ବି ବହୁତ ପ୍ରିମିୟମ ଲାଗୁଛେ। Party wear looks. Party wear looks. ଜବରଦସ୍ତ ଲାଗଲା। ଏଟା ଦାମ? 2750 ଟଙ୍କା। 2700 ଟଙ୍କା, 2750 ଟଙ୍କା। ଦେଖୁନ୍ କେତେ ପ୍ରିମିୟମ ଲାଗୁଛେ। ତାରପରେ ଦେଖମା। ଆଉ ଗୁଟେ ଦେଖ। ଏଟା ଗୁଟେ ନୂଆ କପଡ଼ା ବାହାରିଛେ, ତାକେ ପୁରା ସେ ଟିସୁ ହେଇ ଦିଛେ। କେଣ୍ଡି ବୋଲୁଛନ୍ କପଡ଼ାର ନାଁ। କପଡ଼ାର ନାଁ କେଣ୍ଡି। କେଣ୍ଡି, କେଣ୍ଡି। ଚକୋଲେଟ କେଣ୍ଡି ଯେନ୍ ଆସି। ହଁ, କେଣ୍ଡି ତାର ନାଁ ଦେଇଛନ୍। ଆଉ କେନ୍ତା ୱାର୍କ ହେଇଛେ ଦେଖୁନ୍ ଷ୍ଟୋନର, ପୁରା ସବୁ ଶାଢ଼ୀ ହିଁ ପସନ୍ଦ ଲାଗୁଛେ ପୁରା। ଯେନ୍ଟା ଦାଦା କହୁଥିଲେ, ଦେଖିଲେ ହିଁ ଜଣେ ତାର ମାନେ କେନ୍ସି ଡିଜାଇନ ରିପିଟ ନାଇଁ ପରେ, ସବୁ ଭିଡିଓରେ ନୂଆ ନୂଆଟା ପାଉଥିବ। ନୂଆ ନୂଆଟା ଦେଖବେ। ଚେଷ୍ଟା କରୁଛୁ ନୂଆ ନୂଆଟା ଦେବାର୍ ଲାଗି। ଆଉ ଆପଣ ଚେଷ୍ଟା ବି ପୁରା ସକ୍ସେସଫୁଲ ରହୁଛେ ବି। କେତେ ଭଲ୍ ଡିମାଣ୍ଡ ରହୁଛେ। ଦଶହରାରେ ବହୁତ ଆସିକରି ନେଲେ ଦେଖିକରି। ଷ୍ଟକ୍ ବହୁତ ସେଲ୍ ହେଲା। ଆଉଟ ଅଫ୍ ଷ୍ଟକ୍ ପୁରା ହେଇଯାଇଥିଲା। ଯେନ୍ ଯେନ୍ ମାନେ ଆଇଛନ୍ ଖୁସ୍ ହେଇକରି ଯାଇଛନ୍ ଆଜ୍ଞା, ଭିଡିଓରେ ଗୁଟେ ଯୁଡେ ଦେଖଲା। ରିପିଟେଡ୍ ଆଉଛନ୍ ସେମାନେ ବି। ରିପିଟ୍ ଆଉଛନ୍। ଆଉ ଆଜ୍ଞା ଆମେ ପାଞ୍ଚଟା ଦେଖଲା ବେଲେ ଇଠାନକେ ଆଇଲା ବେଲେ 15ଟା ଦେଖି ପାରୁଛୁଁ ବୋଲଛନ୍। ଥ୍ରୀ ଟାଇମ୍ସ ଏକ୍ସଟ୍ରା ଦେଖୁଛୁଁ ବୋଲଛନ୍ ପରେ। ଏଟାର ଦାମଟା କାଣା ଆସବା? ଏଟା 1900 ଟଙ୍କା ଆସବା। 1900 ଟଙ୍କା ଆସବା। ଦେଖୁନ୍, ବହୁତ ପ୍ରିମିୟମ ଲାଗଲା କଲେକ୍ସନଟା। ଏଟା ଗୁଟେ ଦେଖୁନ୍। ତାରପରେ ଦେଖମା। ସୂତା କାମ ଉପରେ ଜଣେ ଜଣେ ଖୁସନ୍। ଦେଖୁନ୍, ଦେଖୁନ୍ ଶାଢ଼ୀ। ହେଭି। ହେଭି, ପୁରା ସୂତା କାମର ଦେଖୁନ୍। ଆଉ ଡିଜାଇନ। ଡ୍ରାଏ ୱାଶ କରବାର୍ ନାଇଁ ପଡ଼େ, ସବୁ ଜିନିଷ, ସବୁ ଡ୍ରାଏ ୱାଶ ଫ୍ରି ହେ। ଇଜି ୱାଶ ସବୁ ନା? ଇଜି ୱାଶ କରବେ, ଇ ଶାଢ଼ୀ ମାନେ ଯେନ୍ତା କି। ଇଜି ୱାଶ ଦେଖୁନ୍ କେତେ ହେଭି କାମ ହେଇଛେ। ଆଞ୍ଚଲ ବି ଭରିକିରି ଅଛେ, ବଡି ବି ଭରିକିରି ଆସବା ଦେଖୁନ୍, ପୁରା ହେଭି ପାଇବେ। ହେଭି ପୁରା ଆସବା। ତାର ଦାମ 2250 ଟଙ୍କା। 2250ରେ ଦେଖୁନ୍ କେତେ ହେଭି ଲାଗବା ଯେନ୍ ମାନେ ନେବେ କଲେକ୍ସନଟା। ତାରପରେ ଦେଖମା। ଏଟା ଗୁଟେ ଦେଖ। ଏଟା ତ ଦିଶୁଛେ ଏକା ଶାଢ଼ୀ ଦେଖୁନ୍, ଧଡ଼ିଟା ଟିକେ ଦେଖୁନ୍। ବର୍ଡର ୱାର୍କ ସାଙ୍ଗେ ସାଙ୍ଗେ ବଡିର ୱାର୍କ ବି ସେମ୍ ଅଛେ। ସେମ୍ ଅଛେ, ପୁରା ମ୍ୟାଚିଂ। ଆଉ ପଚରଉଥିବେ ଶାଢ଼ୀଟା କେନ ଆନଲୁ ବୋଲି, ଦେଖୁନ୍ ପିନ୍ଧି। 2150 ଟଙ୍କା ଏଟା। 2150। ଦାମକେ ଚାହିଁଲା ବେଲେ କାମକେ ଦେଖୁନ୍ କେତେ ହେଇଛେ। ତାର ବ୍ଲାଉଜ ବି ହେଭି ଦେବା, ବହୁତ ହେଭି ଦେବା ବ୍ଲାଉଜ। ପୁରା ଡିଜାଇନର ବ୍ଲାଉଜ ବି। ଆରାମ ସେ ପାଇବେ। ମା? ସିଲ୍କର ଡିଜାଇନ। ଆଜିର ପ୍ରିମିୟମ କଲେକ୍ସନ ଯେନ୍ଟା। ପ୍ରିମିୟମ ସିଲ୍କ ଉପରେ। ସିଲ୍କ ଉପରେ ଦେଖମା। ଦେଖୁନ୍, ବହୁତ ଡିମାଣ୍ଡ। ଆପଣ ବହୁତ ଡିମାଣ୍ଡ, ଆଉ ଆପଣ ବହୁତ ଟାଇମରୁ ୱେଟ୍ ବି କରିଥିଲେ। ହଁ, ଦେଖୁନ୍। ସିଲ୍କ ଟିକେ ଦେଖୁନ୍ କେନ୍ତା ଦିଶୁଛେ, ପୁରା ଗୋଲ୍ଡ କାମ ଦେଖୁନ୍, ଫ୍ୟାନ୍ସି ଉପରେ ସିଲ୍କ ଉପରେ କାମ ହେଇଛେ ଦେଖୁନ୍। ବଢିଆ ଅଛି। ଆଉ ବ୍ଲାଉଜ ପିସ୍ ବି ଦେଖୁନ୍ ସିଲ୍କରେ ବହୁତ ବଢିଆ ଲାଗୁଛେ, ପୁରା ଜବରଦସ୍ତ ଦିଶୁଛେ। ଏଟା ଦାମଟା କାଣା ଆସବା? 2250। 2250 ଟଙ୍କା ଦେଖୁନ୍ ସିଲ୍କ ଶାଢ଼ୀ ପାଇଯିବେ ମେହେର ଫ୍ୟାସନରୁ, ମେହେର ଶାଢ଼ୀରୁ। ଦେଖୁନ୍। ତାରପରେ ଦେଖମା। ଟିସୁ ସିଲ୍କ ଉପରେ ଡିଜାଇନ ଦେଖୁନ୍। ଏଟା ଟିସୁ ସିଲ୍କ ଉପରେ ଫ୍ୟାନ୍ସି ଶାଢ଼ୀ। କ୍ୱାଲିଟି ଟିକେ ଦେଖୁନ୍, କେତେ ସାଇନ୍ ଆଉଛେ, କେତେ ପ୍ରିମିୟମ ଲାଗୁଛେ ଦେଖୁନ୍। ଟିସୁ ସିଲ୍କ ଉପରେ ବହୁତ ପସନ୍ଦ ଦିଶୁଛେ ଦେଖୁନ୍। ତାଙ୍କର ନି କଲେକ୍ସନ ଆଭେଲେବଲ୍ ଅଛେ ଦେଖୁନ୍। ମାର୍କେଟରେ ଖୁଜବେ ବେଲେ ନା ପାନ୍ ହେନ୍ତା କଲେକ୍ସନ ଦେଖୁନ୍, ତାଙ୍କର ଆଭେଲେବଲ୍ ରହୁଛେ। ବହୁତ ବଢ଼ିଆ ଲାଗଲା କଲେକ୍ସନଟା। 2150 ଟଙ୍କା। 2150 ଟଙ୍କା, ଜବରଦସ୍ତ କ୍ୱାଲିଟି। ତାରପରେ ଦେଖମା। ଆର୍ ଯେନ୍ ବେଗ୍ ଟେ ଦେଇଛେ ତ ଦାଦା, ବେଗ୍ ଦେଖିକି ପୁରା ଜଣେ ଖୁସି ହେଇଯିବା। ଶାଢ଼ୀ ମାନେ ଦେଖୁନ୍, କେତେ ବଢ଼ିଆ ପ୍ୟାକିଂ, କେତେ ବଢ଼ିଆ ଦିଶୁଛେ ଦେଖୁନ୍। ଏଟା ବି ଗୁଟେ ଟିସୁଟା, ଏଟା ଗୁଟେ ବି ସିଲ୍କରେ ନା? ହଁ, ସିଲ୍କରେ। କଲେକ୍ସନ ପୁରା ବହୁତ କମ୍ ଲୋକର ପାଖେ ଥିବା ଦେଖୁନ୍। କମ୍ବିନେସନ ଦେଖୁନ୍, କଲର କମ୍ବିନେସନ। ଦୁଲହନ ପିନ୍ଧି ବେଲେ ପିନ୍ଧି ପାରବା ଆରୁ ପାର୍ଟି ୱେର କରି ବେଲେ ବି କରି ପାରବେ। ପୁରା ତାର ୱାର୍କ ଦେଖୁନ୍, ତାର ବର୍ଡର ୱାର୍କ ମାନେ। ଆଚ୍ଛା, ନର୍ତ୍ତକୀ ୱାର୍କ ଟାଇପର ଅଛେ ଦେଖୁନ୍। ଦେଖୁନ୍, ପାଖୁ ଦେଖିଲେ ଜଣା ଯାଉଛି ନର୍ତ୍ତକୀ ୱାର୍କ। ଦେଖୁନ୍, ଦାଣ୍ଡିଆ କରୁଛନ୍। ଦାଣ୍ଡିଆ ୱାର୍କ ଅଛି। ଦାଣ୍ଡିଆ ୱାର୍କ ଆଉ ବ୍ଲାଉଜ ପିସ୍‌ର ୱାର୍କ ଦେଖୁନ୍। ଏଟା ବି ହେଭି ୱାର୍କ ଅଛି। ଏଟା 3500 ଟଙ୍କା ପଡୁଛେ। ଏଟା କି ହେଭି ଥାଇକି ଦେଖୁନ୍, 3500 ଟଙ୍କାରେ ସିଲ୍କ ଶାଢ଼ୀ ପାଇ ଯାଉଛନ୍। ଏଟା ସିଲ୍କ ଉପରେ ଅଛି। ଏଟା ଗୋଟେ ବି ଦେଖୁନ୍। ଏଟା ତ ଦିଶୁଛେ ଏକା, ପାଖୁ ଦେଖିଲେ ଏକା ଆପଣ ଜାନି ପାରବେ ତାର କ୍ୱାଲିଟିଟା। ଅରିଜିନାଲ ଦେଖିବେ ଆହୁରି ଗ୍ଲେଜ୍ ଆସବା। ମୋବାଇଲ ବିଲକୁଲ ଜଣା ନାଇଁ ଯିବାର, ଯେତ୍କି ତାର ମାନେ ଦିଶୁଛେ ଶାଢ଼ୀ, ଆପଣ ରିଅଲରେ ଦେଖିବେ ବେଲେ ମନ ନାଇଁ ଥିଲେ ବି ଘିନବାର, ଘିନି ନେଇଯିବେ, ହେତ୍କି କ୍ୱାଲିଟି ଅଛେ ଦେଖୁନ୍ ଶାଢ଼ୀ। ତାର ବ୍ଲାଉଜର ୱାର୍କ ପାଇବେ। ବ୍ଲାଉଜର ୱାର୍କ ଦେଖୁନ୍, ପୁରା ଆଁଖ୍ ପିତିଲେ ଯିବା ନା। ଏଟା ବି 3500 ଟଙ୍କା। 3500 ଟଙ୍କା। ୟେଲୋ ସାଙ୍ଗେ ସ୍କାଏ କମ୍ବିନେସନ, ବହୁତ କମ୍ ପାଇବେ। ଏଟା ଗୁଟେ ଦେଖୁନ୍। ଏଟା ଗୁଟେ ଦେଖୁନ୍, ସବକନୁ different collection. Multi colour silk. Multi colour silk. ଦେଖୁନ୍। ଏଟା ବି ପ୍ରିମିୟମ ଆଉ ଲକ୍ଜରିୟସ୍ ଲାଗ୍ସି ଏଟା ମାନେ ପିନ୍ଧବେ ବେଲେ। ଦେଖୁନ୍, ଏଟା ବି ହେଇ ଟାଇପର କଲେକ୍ସନ, ମଲ୍ଟି କଲରରେ ଜୋରଦାର ଅଛେ କଲେକ୍ସନଟା। ଇତାର ଦାମ ବହୁତ ଶସ୍ତା ହେ। ଚମକି ପଡ଼ବେ ରେଟ୍ ଶୁନିକରି। 1500 ଟଙ୍କା। ଏଡ଼କି ହେଭି ଥାଇକରି ସିଲ୍କ ଶାଢ଼ୀ ଦେଖୁନ୍, 1500 ଟଙ୍କା। ବହୁତ ବଢ଼ିଆ ରେଟ୍ କହେଲେ ବି। ଦେଖୁନ୍, ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ସାଙ୍ଗେ ସାଙ୍ଗେ ବୁକିଂ କରୁନ୍। କେତେ ବଢ଼ିଆ ଲାଗ୍ବା କଲେକ୍ସନଟା ଦେଖୁନ୍। ତାରପରେ ଦେଖମା। Grey colour. Grey କଲରରେ ଦେଖୁନ୍। ଦେଖୁନ୍, ଗ୍ରେ କଲର ସିଲ୍କ। ଏଟା ବହୁତ କମ୍ ପାଇବେ ଗ୍ରେ କଲର ଉପରେ। ଇ କଲର ଉପରେ ତ ମୁସ୍କିଲ ହେ, ଦେଖବାଟା ବି ମୁସ୍କିଲ ହେ। ଦେଖୁନ୍, ଲେକିନ୍ ତାଙ୍କର୍ ଆଭେଲେବଲ ଅଛେ। ଆଉ ବ୍ଲାଉଜ ପିସ୍‌ର ୱାର୍କ ଦେଖୁନ୍, ଗ୍ରେ କଲରରେ ଦେଖୁନ୍, ଏଟା ବି ପୁରା ଏଟା 2070 ଟଙ୍କା ପଡୁଛେ। 2070 ଟଙ୍କାରେ ଦେଖୁନ୍, ଭିଡ଼ ଭିତରେ ବି ବାରି ହେଇଯିବେ। ଦେଖୁନ୍, ଗ୍ରେ କଲରର ଦେଖୁନ୍, ଏଟା ବି ସିଲ୍କ ଶାଢ଼ୀ ହେ, ଫ୍ୟାନ୍ସିର। ଫ୍ୟାନ୍ସିର ସିଲ୍କ ବେଲେ ଏଟା ଆପଣ ସିଲ୍କ ବେଲେ ଯେନ୍ଟା ଭାବୁନ୍, ସମ୍ବଲପୁରୀ ଯେନ୍ଟା ପାଟ ନାଇଁ ଆସେ କେଁ? ଏଟା ସିଲ୍କ ଆମର, ଫ୍ୟାନ୍ସିରେ ସିଲ୍କ। ଫ୍ୟାନ୍ସିର ପାଟ ଏଟା, ଫ୍ୟାନ୍ସିର ପାଟ ଏଟା। ଏଟା ଦେଖୁନ୍, ୱାର୍କ ଦେଖୁନ୍ ଇତାର। ଏଟାର ୱାର୍କ ଦେଖୁନ୍। ଆଉ ଏଟା ଦେଖୁନ୍, ଯେନ୍ ଷ୍ଟୋନର କଲରର ୱାର୍କ ହେଇଛେ, ପୁରା ମ୍ୟାଚିଂ ୱାର୍କ, ବହୁତ ସୁନ୍ଦର ଦିଶୁଛେ ଦେଖୁନ୍ ନା, ବହୁତ। ଆଉ ସବୁ କଲେକ୍ସନ ଯାହା ଦେଖା ହଉଛେ, ସବୁ ନୂଆ ନୂଆ କଲେକ୍ସନ, ସବୁ ଡିଫରେଣ୍ଟ। ତାର ବ୍ଲାଉଜ ଯୋଡ଼େ ଦେଇଛେ, ହାତ ଅଲଗା କରି ପାରବେ, ବଡି ଅଲଗା କରି ପାରବେ। ବ୍ଲାଉଜ ଡିଫରେଣ୍ଟ ଦେଇଛେ, ନୂଆ ଟାଇପର ବ୍ଲାଉଜ। ହାଫ ହାଫରେ ଏଟା କରି ପାରବେ। ହାଫ ହାଫରେ ଏଟା ଦିଆ ହେଇଛେ। ଇତାର ଦାମ 2400 ଟଙ୍କା। 2400 ଟଙ୍କାରେ ଦେଖୁନ୍। କେତେ ବଢ଼ିଆ କଲେକ୍ସନ ମାନେ ପାଇବେ। Gorgeous collection. ତାପରେ ଦେଖମା। ଅର୍ଗେଞ୍ଜା ସିଲ୍କ ଉପରେ। Yellow red combination. Silk ଉପରେ। ଦେଖୁନ୍, ଆଁଚଲ ଦେଖୁନ୍। ବ୍ଲାଉଜ ବି ୱାର୍କ ଦେବା, ପ୍ଲେନ୍ ନାଇଁ ଦି। ଆଜ୍ ସବୁ ତ ପ୍ରାୟ ସବୁଥି ବ୍ଲାଉଜ ପିସ୍ ୱାର୍କ ଅଛେ ଆଜକା, ଯାହା ଦେଖିଛେ। ବଢ଼ିଆ ଲାଗୁଛେ ଏଟା ବି କଲେକ୍ସନ। ଏଟାର ଦାମ? 1550 ଟଙ୍କା। ଏଟା 1550? ଆଜ୍ଞା। ଧଡ଼ି ବି ଦେଖୁନ୍ କେତେ ବଢ଼ିଆ କାମ ଅଛେ, କେତେ ହେଭି ଲାଗୁଛେ, ମାତ୍ର 1550 ଟଙ୍କାରେ। ଲାଷ୍ଟ ପିସ୍ ଦେଖାମା। ଆଜିର ଲାଷ୍ଟ କଲେକ୍ସନଟା। ଆଉ ଭିଡ଼ିଓରେ ତ ଆମେ ଲିମିଟେଡ୍ କଲେକ୍ସନ ଦେଖାଛୁ, ଗୁଟେ ଖାଲି ଥାକ୍ ଦେଖାଇଛି ଭାବି ନିତନ୍, ଆଉ କେତେ ଷ୍ଟକ୍ ତ ଭରିଛି ଆପଣ ଦେଖୁନ୍। କେତେ ଅଛେ ଆଉ ଭାବି ନେଇଯାଉନ୍। କେତେ ସାରା ଷ୍ଟକ୍ ଅଛେ, ଆପଣ ମାନେ ଆସଲେ ସବୁ ନିଏ ନିଏ ଦେଖି ପାରବେ। ଆପଣ ମାନେ ଯେତ୍କି ଜଲଦି ହେବା ଭିଜିଟ୍ କରୁନ୍, ଇ କଲେକ୍ସନ ନେବାର୍ ଲାଗି ଯେତ୍କି ଜଲଦି ଚାହୁଁଛନ୍, ଆପଣ ମାନେ ବୁକିଂ କରି ପାରବେ। ବୁକିଂ କରିକରି ନେଇ ପାରବେ। ଆଉ ଯେତ୍କି ଜଲଦି ହେବା ସପ୍‌କେ ଭିଜିଟ୍ କରୁନ୍। ଆଉ ସପ୍‌ର ତ ଆଡ୍ରେସ୍ ଜାନିଥିବେ, ସମ୍ବଲପୁର ଗୋଲବଜାରରେ ହିଁ ତାଙ୍କର ଦୁକାନଟା ଅଛେ, ମେହେର ଶାଢ଼ୀ। ଏଠି ଦେଖୁନ୍, ସିଲ୍କର ତ ୱାର୍କ ଦେଖୁନ୍, କେନ୍ତା ଦିଶୁଛି ଯେ। ଟିସୁ ଶାଢ଼ୀ ବାଗି ଦିଶୁଛେ। ପୁରା ସମ୍ବଲପୁରୀର ଯେନ୍ ଫୁଲ୍ ଟିସୁ ନାଇଁ ଆସେ କେଁ, ହେନ୍ତା ହିଁ ଦିଶୁଛି ଦେଖୁନ୍। ପିନ୍ଧିଥିବେ ବେଲେ ଟିସୁ ଶାଢ଼ୀ ବୋଲବେ ଦେଖୁନ୍, ହେନ୍ତା ଲାଗୁଛେ। ଆଉ ବହୁତ କମ୍ ଦାମରେ ପାଇଯିବେ ଟିସୁ ଶାଢ଼ୀର, କିଛି ନାଇଁ ହେଲେ ବି 20-25 ହଜାର ଟଙ୍କା ଦେବେ। ଆଉ ଏ ଶାଢ଼ୀର ମାତ୍ର କେତେ ଟଙ୍କା ପାଇବେ କି? ଏଟା 3100। 3100 ଟଙ୍କା ଦେଖୁନ୍, ଫୁଲ୍ ଟିସୁର ଫିଲ୍ ପାଇପାରବେ 3100 ଟଙ୍କାରେ। ବହୁତ ବଢ଼ିଆ ଲାଗଲା କଲେକ୍ସନଟା। ଆଉ ବି ଦେଖାମା ଆଜ୍ଞା। ଆଉ ଆଜିର ତ କଲେକ୍ସନ ଲମ୍ବା ଭିଡ଼ିଓ ହେଇଯିବା ବୋଲିକି। ଲମ୍ବା ଭିଡ଼ିଓ ହେଇଯିବା ବୋଲି ଏତ୍କି ଦେଖାଲେ। ଆଉ ଆପଣ ଜଲଦି ଜଲଦି ଯେତ୍କି ଜଲଦି ହେବା ଭିଜିଟ୍ କରବେ, ଭିଡ଼ିଓର ଷ୍ଟାର୍ଟିଂରେ ସବୁ ପ୍ରୋସେସ୍ ବତେଇ ଦେଇଛୁ, କେନ୍ତା ଅର୍ଡର କରବେ, କାଣା କରିପାରବେ। ତ ଆପଣଙ୍କୁ ଏଇ ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ଆଇଛନ୍ ବେଲେ ସବସ୍କ୍ରାଇବ୍ କରୁନ୍। ଭିଡ଼ିଓ ଯଦି ଆପଣ ଫେସବୁକ୍ ଦେଖୁଛନ୍, ପେଜ୍‌କେ ଫଲୋ କରୁନ୍। ତ ଭିଡ଼ିଓ ଏଣ୍ଡ କର୍ମା, ଫିର୍ ମିଲମା ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ। ଏବେ ସୁଟ୍ ପିସ୍ ବି ଆମେ ରଖଲୁ ନା, ଟିକେ ଦେଖେଇ ଦଉଛୁ। ସୁଟ୍ ପିସ୍ ବି ରଖଲେନ, ଟିକେ ଦେଖେଇ ଦଉଛନ୍। ଦେଖୁନ୍, ସୁଟ୍ ପିସ୍ ବି ଆଭେଲେବଲ୍ ଅଛେ, ଆପଣମାନେ ଆସବେ ବେଲେ, ଭିଜିଟ୍ କଲେ ବେଲେ ଏଟା ସବୁ ଦେଖିପାରବେ, ସୁଟ୍ ପିସ୍‌ର କଲେକ୍ସନ୍ କେତେ କେତେ ଅଛେ। ଆଉ ବି ଗୁଟେ ଜିନିଷ ଦେଖେଇ ଦଉଛେ, ସମ୍ବଲପୁରୀ କଲେକ୍ସନ୍ ବି ତାଙ୍କରନୁ ଆଭେଲେବଲ୍ ଅଛେ, ସମ୍ବଲପୁରୀର ବି ଆସବେ ବେଲେ ବି ତାଙ୍କରନୁ ଘିନିକରି ନେଇପାରବେ।